କୃଷ୍ଣ ବୋଲନ୍ତି 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ଦିଶେ ସେ ଅଟଇ ରାଜଦୁହିତା, ତା ପାଶକୁ ଦୂତୀ ଚଲ ତୁରିତ ଗୋ, ମୁଁ ଅଟେ ରାଜତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି, ବେଗେ ତୁ ବୁଝାଇ କହ ଗୋ। ବୁଝି ପାରଲ ଗୋ? କାଁ ବଏଲ? ବୁଝି ପାରଲ କେ? ତୁମେ କାଣା ଚାନ୍ଦରଛ ଯେ, ମୁଇଁ ତ ବୁଢ଼ା ବୁଢ଼ୀ କିଛି ବୁଝି ନାଇଁ ପାରବା। ବୋଲେ କେନ୍ତା କରି କହଲେ ବୁଝବେ ଇମାନେ? କେନ୍ତା ବତରା କହଲେ ବୁଝବେ? ଆର୍ କେନ୍ତା କରି କହେମି? ତୁଇ ହଉଛନ୍ ବୁଢ଼ା ବୁଢ଼ୀ ଲୋକ୍। ତୁଇ କାହାର କଥା କହୁଛୁ ଯେ ବୁଢ଼ା, ତାର ନାଁ, ତାର ଗାଁ, ତାର ଆଡ୍ରେସ ନାଇଁ କହିଲେ କେନ୍ତା କରି ଜାନବେ? ସତ୍ କଥା ବାବୁ। ନାଁ ଗାଁ ନି କଲେ କେନ୍ତା କରି ଆନିଦେମୁ ବୋଲୁଛନ୍? ହଏ। କହିଦେଲେ ଆନିଦେବେ ତ? କହିଦେଲେ ଆନିଦେବ। କହ। ଆଗୋ, ହଁ। ଗୋପପୁର ରାଧା ମାଇ ଘରକେ ଆନିଦେବା ଲାଗି ଡାକିଥିନୁ। କାଁ ବଏଲ? ଗୋପପୁରେ ମୋର୍ ରାଧା ମାଇ ଘରକେ। ତୁମର ରାଧା ମାଇ? ହଏ, ହଏ। ତୁମର ରାଧା ମାଇ କାଣା ମନ ଆଉ ସୁନ୍ଦର ଅଛେ ବା? କାଁ ହେଲା, କାଁ ହେଲା? ମନ ଆଉ ସୁନ୍ଦର ଅଛେ। କଥା ଶୁଣୁଛୁ? ମୋର୍ ମାଇ ଘର ସାଙ୍ଗେ ଜୁଲି ହେମୁ ବୋଲୁଛନ୍ ଇମାନେ। ମୋର୍ ମାଇ ଘର ଗାଦଲା ଗାଟର ପଥର ସରି ନାଇଁ ହେଇପାର ତୁମେ। ଶଲା କାହିଁ କାହିଁ କାଚ, କାହିଁ ମଣି ଆର୍ କାହିଁ ଘୋଡ଼ା ମୁତର, କାହିଁ ପଇଡ଼ ପାନି ରେ। କାହିଁ ଡିବିରି, କାହିଁ ଲଣ୍ଠନ, କାହିଁ କମାଣ୍ଡର ଆର୍ କାହିଁ ଟ୍ରାକ୍ଟର। କାହିଁ ଆଶା ଦିଦି ଆର୍ କାହିଁ ଡାକ୍ତର ରେ। ମୁଇଁ ନା, ଯା, ଯା। ଡାକ୍, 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 ଡାକ୍। କାଁ ହେଲା, କାଁ ହେଲା? ଯେତେ ଥିଲେ ଗଲେ ମୋର୍ ମାଇ ଘର ସେ ଜୁଲି ହେଇପାରୁନ କାହିଁ ମାନେ? ଯେ ତାମାନେ ଗଲେ ଅଛନ୍ ଯେ, ତାକର ତ ବଲ ଗଲା, ବୟସ ଗଲା, କାଣା ଅଛେ ଯେ ମୋର୍ ମାଇ ଘର ସାଙ୍ଗେ କଟି ହଉଛନ୍ ହେମାନେ? ଆଜି ମୋର୍ ମାଇ ଘରକେ ମୁଇଁ ଯମୁନା କୂଲେ ଦେଖଲା ବେଲୁ, ହଁ। ଆଖି ମୋର୍ ନିଦ ନାଇଁ, ହଁ। ପେଟେ ମୋର୍ ଭୋଗ ନାଇଁ, ହଁ। ସଦାବେଲେ ମୋର୍ ମାଇ ଘର ଚେହେରା ମୋର୍ ଆଖି ଝୁଲି ଯାଉଛେ ଗୋ ସୁନା। ଯେନ୍ତା କରି ହେଲେ ମୋର୍ ମାଇ ଘରକେ ମନକେ ଘାନି ଦେବ ଯ। କାଁ ହେଲା? ମୋର୍ ମାଇ ଘରକେ। ନା ଗୋ ମାମୁଁ, ଦେଖ ତ କେନ୍ତା କଥା କହେସନ୍ ଯେ। ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ଏ ରାଧାର ଚକା ମୁହଁଟା ଗୋ ଦୂତୀ ଝୁମୁରା ଚୁରେଇ ନେଲାନ। ଏ ମାଇ ଚକା ମୁହଁଟା ଗୋ ସୁନା ଝୁମୁରା ମୋର୍ ଚୁରେଇ ନେଲାନ। ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ଏ ଆଜି ଯମୁନା କୂଲେ ଦେଖିଛେ ସତରେ ଧନ। ଏ ରାଧାର ଚକା ମୁହଁଟା ଗୋ ଦୂତୀ ଝୁମୁରା ଚୁରେଇ ନେଲାନ। ଏ ମାଇର ଚକା ମୁହଁଟା ଗୋ ସୁନା ଝୁମୁରା ଚୁରେଇ ନେଲାନ। ଦୂତୀ ସହି ଗୋ ଦୂତୀ ସହି ଆନି ଦେବୁ ଗୋ ଗୋପରାଇ। ଦୂତୀ ସହି ଗୋ ଦୂତୀ ସହି ଆନି ଦେବୁ ଗୋ ଗୋପରାଇ। ଯମୁନା କୂଲେ ଭେଟିଛେ ଗୋ ଦୂତୀ, ବୋଝ ପାଗଳ ହୋଇ ଗଲି। ଏ କଦମ ତଲେ ଭେଟିଛେ ଗୋ ସୁନା, ମନ ମୋର୍ ନାଇଁ ବୁଝେନ। ଏ ରାଧା ଚକା ମୁହଁଟା ସଜନୀ, ଝୁମୁରା ମୋର୍ ଚୁରେଇ ନେ। ଅନ୍ଧକିଆ ରାତିରେ ସେ ତ ସୁନେଲି ଜହ୍ନ। ଏ ମାହିର କଥା ଭାବି ଭାବି ଗୋରା ଦେଖେ ସପନ। ଏ ଚମକି ଚମକି ତାର ପାଞ୍ଜର ରେ ସେଥି ଅଛେ ମୋର ମନ। ଏ ଚମକି ଚମକି ତାର ପାଞ୍ଜର ରେ ସେଥି ଅଛେ ମୋର ମନ। ମିଠା ରସିଲା କଥା ଗୋ ଆରୁ ନାଇଁ କହନ। ମିଠା ରସିଲା କଥା ଗୋ ଆରୁ ନାଇଁ କହନ। ଆର୍ ତାର ପିରିତି ନଜରିଆ ଘାୟଲ କରି ଦେଲାନ। ଆର୍ ତାର ପିରିତି ନଜରିଆ ଘାୟଲ କରି ଦେଲାନ। ରାଧା ଚକେ ମୋହଟା ଗୋ ଦୋଷୀ ପୁରା ଛୁଡ଼େଇ ନେଲାନ। ଏ ମାଇ ଚକେ ମୋହଟା ଗୋ ସୁନା, ଝୁମୁରା ମୋର୍ ଚୁଡ଼େଇ ନେଲାନ। ଏ ରାଧା ଚକେ ମୋହଟା ଗୋ ସୁନା, ଝୁମୁରା ମୋର୍ ଚୁଡ଼େଇ ନେଲାନ। ମୋର୍ କଥା ମାନ ଆର୍ ଯାଇକରି ମୋର୍ ମାଇ ଘରକେ ଆନି ଦେବ ଚ। କାଁ ବଏଲ? ମୋର୍ କଥା ମାନ ଆର୍ ମୋର୍ ମାଇ ଘରକେ ଆନି ଦେବ ଚ। ମୁଇଁ ନାଇଁ ଜାନଲେ ମୋର୍ କଥା ତୁମେ କେନ୍ତା ନାଇଁ ମାନୁଛ? ଏ ମା, ଏ ମା, ଏ ମା, ଇ ପାରେ ଯା, କାଲକେ ନେଇ ଯିବୁ, ବାବୁର ଜୀବନକେ ଦେଖ ନା। ଇ ଜୀବନଟା ପଲେଇ ଗଲେ ତମକୁ ହାୟ ଲାଗତା କହୁଛୁ। ଏ ମୋର୍ କଥାକେ ନାଇଁ ମାନୁଛ। ମାନବାର ପିଲା ହେଲେ ନାଇଁ ମାନତେ। ଆହା, ମାନବାର ପିଲା ହେଲେ ମାନବେ। ତୁଇ ଅମାନତିଟା। ହଏ। ଏ ମୋର୍ କଥାକେ ନାଇଁ ମାନୁଛ। ଏ ଯେତେ ବୁଝାଲେ ନାଇଁ ବୁଝୁଛ। ମୋର୍ କଥାକେ ନାଇଁ ମାନୁଛ। ଯେତେ ବୁଝାଲେ ନାଇଁ ବୁଝୁଛ। ଦାଦା ନିକେ ଯିମି ଗୋ, କାଁ ବୋଲି କହେମି ଗୋ, କାଁ ବୋଲି କହେମି। ଦାଦା ନିକେ ଯିମି ଗୋ, କାଁ ବୋଲି କହେମି ଗୋ, କାଁ ବୋଲି କହେମି। ବାପା ହୋଇଗଲନ ବଉରା, ବଉରା, ବଉରା। ଦାଦାର୍ ପୁକେ ନେଇ ଯା ଗୋ ମୁରଲୀ ଧରା। ଦାଦାର୍ ପୁକେ ନେଇ ଯା ଗୋ ମୁରଲୀ ଧରା। ରାଧା ଗୁରିକେ ତ ମାଇ ବଲସ ପିଲା, ରାଧା ବଲସି ବଞ୍ଜା। କେନ୍ତା କଥା କହୁଛ କନେଇ ଗୋ, ମୁହେଁ ନେଇ ଲଜ୍ଜା। କେମି କାଁ ଖରାପ କଥା କହୁଛେ? ନାଇଁ, ଭଲ୍ କଥା କହୁଛ। ଇଟା ଖରାପ କଥା ଭାଇ। ଏ ଭଲ୍ କଥା କହୁଛ। କେନ୍ତା? ତୁମର ମାଇକେ ତୁମେ ପ୍ରେମ କରସ, ଲଭ୍ କରସ, ଭଲ୍ ପାଏସ। ତୁମେ ଏନକେ କାଣା ଶିଖେଇ ଆସିଛ? ତୁମର ମାଇନକୁ ଭଲ୍ ପାଏବ, ଲଭ୍ କରବ? ବୋଲେ ଭଲ୍ ପାଇବାଟା, ପ୍ରେମ କରବାଟା ଖରାପ? ଭଲ୍ କଥା। ସମସ୍ତଙ୍କୁ ପ୍ରେମ କରାଯାଏସି। ଆରେ ନିଜର ମାଇକେ କାଣା, ନିଜର ମାକେ ବି ଭଲ୍ ପୁଆ ଯାଏସି, ନିଜର ବାପାକେ ଭଲ୍ ପୁଆ ଯାଏସି, ନିଜର ଭାଇକେ ଭଲ୍ ପୁଆ ଯାଏସି। ସମସ୍ତଙ୍କୁ ଭଲ୍ ପାଏସ। ନିଜର ଭଉଣୀକେ ଭଲ୍ ପୁଆ ଯାଏସି, ନିଜର ଭାଉଜକେ ବି ଭଲ୍ ପୁଆ, ଭଲ୍ ପାଇବା। ତୁମେ ଜାନା ତୁମର ମାଇକେ ଭଲ୍ ପାଇଛ, ହେନ୍ତା ବୋଲଛ କେଁ? ସମସ୍ତଙ୍କୁ ଭଲ୍ ପାଯାଏସି, ସମସ୍ତଙ୍କୁ ପ୍ରେମ କରାଯାଏସି। ଆଜି ଲୋକଙ୍କର ପ୍ରେମ ମିଲନର ଯେଡ଼କେ ଯାତ୍ରା ହେଇପାରୁଛେ। ପ୍ରେମ ମିଲନ ନାଇଁ ହେଲେ କେନ୍ସି ଜିନିଷଟେ କରି ନାଇଁ ପାର। ହେଇପାରେ। ରାଧା ଗୁରିକେ ତ ମାଇ ବସ ପିଲା, ରାଧା ବସି ଭଞ୍ଜା। କେନ୍ତା କଥା କହୁଛ କନେଇ ଗୋ, ମୁହେଁ ନେଇ ଲଜା। ରାଧା ଗୁରିକେ ତ ମାଇ ବସ ପିଲା, ରାଧା ବସି ଭଞ୍ଜା। କେନ୍ତା କଥା କହୁଛ କନେଇ ଗୋ, ମୁହେଁ ନେଇ ଲଜା। ରାଧା ନିକେ ଯିମି ଗୋ, କାଁ ବୋଲି କହେମି ଗୋ, କାଁ ବୋଲି କହେମି। ରାଧା ନିକେ ଯିମି ଗୋ, କାଁ ବୋଲି କହେମି ଗୋ, କାଁ ବୋଲି କହେମି। ତୁଇ ତ ହୋଇଗଲନ ବଉରା, ବଉରା, ବଉରା। ରାଧାପୁରକେ ନେଇ ଯା ଗୋ ମୁରଲୀ ଧରା। ରାଧାପୁରକେ ନେଇ ଯା ଗୋ ମୁରଲୀ ଧରା। ନାଗା ବାବୁ। କାଁ ହେଲା? ମୁଇଁ ମୋଟା ମୋଟା ନାଇଁ ଯାଏ? ଏତେ ବୁଝେଇକିରି କରି ତଥାପି ମୋଟା ନାଇଁ ଯାଏ ବୋଲୁଛ? ବାବୁ, ଯଦି ଆମର ଦୂତୀ ହେଇଥିଲେ ଆମର କଥା ମାନି କରି ମୋର ମାଇ ଘରକେ କେତେ ବେଲୁ ଆଣିଦେମି ବୋଲତେ ନ। ଇଟା ଆମର ଦୂତୀ ନାଇଁ ସେ। ଆମର ଦୂତୀ ନାଇଁ ସେ କାଁ ହେଲେ? ମତେ ଗଲା ଫୁଲ ଡାଉଟ ଲାଗଲା ନ। ତାର କଥାବାର୍ତ୍ତା। ଯଦି ଆମର ଦୂତୀ ହେଇଥିବେ, କଥାଟେ ପତ୍ରେ ଦେଖମା। ଓଏ! ଯଦି କଥା ଉତ୍ତର ଦେଇ ପାରଲେ ବୋଲେ ଆମର ଦୂତୀ ବୋଲି ଆମେ ଚିହ୍ନମା। ନେଲେ କେନ୍ତା କରି ଚିହ୍ନମା? ନେଲେ କେନ୍ତା କରି ଜାନମା ଆମର ଦୂତୀ ବୋଲି କରି? ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି। ମାତା ପିତା ନାମ କହ ବୁଝାଇ। ଆଗୋ କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆଗୋ ଶୁଣିବାକୁ ମନ ହୁଏ ପ୍ରାଣଧନ। ଲଗେଇ ଦେ। ଆଗୋ ଶୁଣିବାକୁ ମନ ହୁଏ ପ୍ରାଣଧନ ସଜନୀ ରେ। ତେବେ ବ୍ରତେ ଯିବି ମୁହିଁ। ସଖା, ଯଦି ଆମର ଦୂତୀ ହେଇଥିବେ ରେ ବାବୁ, କାର ଗର୍ଭେ ଜନ୍ମ ହେଇଥିଲେ ଯେ କହେବେ, ତାକର ମା ବାପାର ନାଁ କାଁ କାଣା ଯେ କହେବେ, ଆର୍ ତାକର ଘରତାର ନାଁ କାଣା ଟିକେ କହେବେ, ପଚରା ତ। ସଜନୀ। ହଁ। ତମର ମା ବାପାର ନାଁ କହେବ। ହଁ। ତମେ କାହାର ଗର୍ଭେ ଜନ୍ମ ହେଇଥିଲ ଫେର କହେବ। ହଁ। ତମର ଘରତାର ନାଁ ଫେର କହେବ। ହଁ। ତମର ପତିର ନାଁ କହେବ। ତମର ମୁନୁଷର ନାଁ କହେବ। ତମର ହଜବେଣ୍ଡର ନାଁ କହେବ। କେତେଟା ସିମ୍ ଲଗେଇଛୁ ଯେ କହିଦେ। ହଏ, ନାଗ ମାମୁ, ମୋର ଘରତାର ନାଁ ମୁଇଁ କେନ୍ତା କରି ଧରମି? ଏତେ ଯେନ୍ ଅଛନ୍, ମତେ କାଁ ବୋଲବେ? ଦ୍ୱାରେ ପରବେଶ ହୃଷୀକେଶ ନାରାୟଣ ସେ ନାରାୟଣ, କବାଟରେ ଦେଲେ କର ନାରାୟଣ। ସଖା, ଇଟା ତ ମାଇଘର ଘର ଆରେ ବାବୁ। ତାକର ବାରଣ୍ଡା ଇଟା। ଇ ବାରଣ୍ଡା ଏତେ ସୁନ୍ଦର ବୋଲେ ସେ 13 ଅଣ୍ଡା କେନ୍ତା ନାଇଁ ଥିବା? କାଁ ହେଲା? ସେ 13 ଅଣ୍ଡା। କ୍ୱାର୍ଟର ବଲ୍। 13 ଅଣ୍ଡା। ରାତିର୍ ବେଲେ ଆଇଛୁ ଘରକେ, ସୋମବାରଟା ଭଲ୍ ନାଇଁ। ବାହାର ତେରେ ଉଠେ ଦେଖୁ, ଯଦି ମାଇ ଘରେ ଚେତି ଥିଲେ ବାଧ୍ୟ ଉଠବି। ଉଠେ ଦେଖମି କେ? ଉଠେ ଦେଖ। ହଇ କି ରାଧା ମାଇ, ରାଧା ମାଇ, ରାଧା ମାଇ, ଗୟ ଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। କେ ସେ ଡାକୁଛ ମୋ ନାମ ଧରି, ବାବୁ ଗୋ ମୋ ନାମ ଧରି। ସଖୀ ଗୋ, କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ସେ ଶୁକ ସାରି, ବାବୁ ଗୋ ସେ ଶୁକ ସାରି, ସେ ଶୁକ ସାରି। ନା ନା ସଖୀ, ମୋର ନାମ ଘନଶ୍ୟାମ, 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 ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ, ବାବୁ ଗୋ ଖୋଜି ଯା ସ୍ୱର୍ଗ ଭୁବନ, ଖୋଜି ଯା ସ୍ୱର୍ଗ ଭୁବନ। ନା ନା ସଖୀ, ମୋର ନାମ କଲା ଭ୍ରମର, କଲା ଭ୍ରମର, କଲା ଭ୍ରମର। ଫୁଲ କେ ନିଚେ ଚୁମ୍ବିବି ତୋର, ଫୁଲ କେ ନିଚେ ଚୁମ୍ବିବି ତୋର। ଛି ଛି ରେ ବାଡ଼ି ପୁଡ଼ା ନିଆଁ ଲଗା, ଘୁଚି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର। ସଖା, ମାଇ ଘର କେନକେ ଯ ବୋଲଛନ୍? ପଦ୍ମ ବନକେ ଯ ବୋଲେ, ଗାଁ ତ ବନଟେ ଅଛେ, ଇଏ ଫୁଲ ତ ଫୁଲ, ପତର ତେନ ଚନ୍ଦା ହେଇଛେ ରେ ବୁଆ, କେନ ପଦ୍ମ? ଇମା ମୋର କବାଟରେ ହାତ ମା, କେ ଦେଲା କହ ତ। ଇମା ମୋର କବାଟରେ ହାତ ମା, କେ ଦେଲା କହ ତ। ହେ ମୋର ତ ଭରିଆ ନିଦର ବେଲେ, ମୋର ତ ଭରିଆ ନିଦର ବେଲେ ରେ ମା। ହେ ମତେ କେ ଡାକେ କଲେ କଲେ ଗୋ, ମତେ କେ ଡାକେ କଲେ କଲେ। ହେ ମତେ କେ ଡାକେ କଲେ କଲେ ଗୋ, ମତେ କେ ଡାକେ କଲେ କଲେ। ଆରେ ଯେଡ଼େ ଘରର ପୁଅ ହେଲେ ହେଉ ଗୋ, ଧରା ପଡ଼ିଗଲା ଗୋ ନାଇଁ ଛାଡ଼େ ଆଉ। ଆରେ ଯେଡ଼େ ଘରର ପୁଅ ହେଲେ ହେଉ ଗୋ, ଧରା ପଡ଼ିଗଲା ଗୋ ନାଇଁ ଛାଡ଼େ ଆଉ। ବାନ୍ଧି ପାଦ ପାଣି ମୋର ପତି ନେବେ ଟାଣି, ବାନ୍ଧି ପାଦ ପାଣି ମୋର ପତି ନେବେ ଟାଣି। ଆରେ ଦେବେ କଂସ ରାଜାର ଚାମୁରେ, ଦେବେ କଂସ ରାଜାର ଚାମୁରେ ରେ ମା। ହେ ମତେ ଡାକେ କଲେ କଲେ ଗୋ, ମତେ କେ ଡାକେ କଲେ କଲେ। ହେ ମତେ କେ ଡାକେ କଲେ କଲେ ଗୋ, ମତେ ଡାକେ କଲେ କଲେ। ଏ ନାଗୁ ମାମୁଁ, ମା ଏକଲାଟାର ଭେକଲା ଗୋ। ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଏ ନନୀ, ହେ ଉଠ ତ ରେ। କାଁ ହେଲା ଲୋ? ମା, କାଁ ହେଲା ବୋଲୁଛ? ଘର ବୁଡ଼ି ଆଁଠେ ପେନ୍ ହେଇଗଲାନ। ମା, ଆମର୍ ଘରକେ ତିନି ସାରେ ତିକି ଗୁଟେ ଆସିଛନ୍। ଆଉ ଆମର୍ ବାର୍ ଦୁଆରେ ମାଇ ମାଇ, ମାଇ ମାଇ ବୋଲିକି ଡାକୁଛନ୍। ଯ ତ ତାକର୍ ନାଁ ଟିକେ ପଚରି ଆସ୍ବ। ଯ। ନାଗ ବାବୁ। କାଣା ଗୋ ନନୀ? ଯେ ନାଗ ପିଲା। କାଣା ଗୋ ଟୁକେଲ? ଯେ ନାଗ ଲୋକ୍। କାଣା ଗୋ ମେହେଜି? ହଏ, ମୁଇଁ ତମକେ ହେନ୍ତା ବଏଲି। ଆଉ ମୁଇଁ ତମକେ ହେନ୍ତା ବଏଲି। ମୁଇଁ ତମକେ ଲୋକ୍, ମୋର୍ ଲୋକ୍ ବଏଲି ଭାଇ, ମତେ ମେହେଜି ବୋଲଛେ। ଆଉ ମୁଇଁ ମୋର୍ ମେହେଜି ବଏଲି। ନାଗ ମେହେଜି। ନାଗ ବାବୁ। କାଁ ହେଲା? ତୁମର ନାଁ କାଁ ଟିକେ କହ। ଆମର୍ ନାଁ? ହଏ। ବାବୁ ନାଁ ନାଇଁ ଜାନବା? ନାଇଁ ତ। ବାବୁ ନାଁ ଗୋବିନ୍ଦ ବାଘ ଆର୍ ମୋର୍ ନାଁ ଚରଣ ବାଘ। ବାବୁ ଆଇଛେ ଅସୁରମୁଡ଼ାରୁ, ମୁଇଁ ଆଇଛେ ବିଷ୍ଣୁମୁଡ଼ାରୁ। ଆଗୋ, ଏ ଡୁପ୍ଲିକେଟଟା ନି ଚଲ, ଅରିଜିନାଲଟା କହ। ଏନକି ଆଇଛେ ନା? ହଁ। ଇନ ନା ପତ୍ର ଯେନ୍ କହିଦେମା। ମୋର୍ ନାଁ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ 1415। ନା ଲୋ ବହୁ। ବାବୁ ଆଇଛେ ଗୋପପୁର ଆର୍ ମୁଇଁ ଆଇଛେ ଖପର ଉପରୁ। ତୋର ବୁଆ ଉପରୁ ଆଇଛୁ ଗାଣ ଶୁଆ। ଆର୍ ବେସର ଉପରୁ। ନା ଲୋ ବହୁ। ହଁ। ଏ ବାବୁ ନାଁ ପରେ କୃଷ୍ଣଚନ୍ଦ୍ର, ତାକର ସାଙ୍ଗେ ଗୁଟେ ମେଳା ଖୋଇଛେ, ତାର ନାଁ ପରେ 14 ଆର୍ 15 ଲୋ। ନା ଲୋ ନନୀ। ଓ। ବାବୁ କୃଷ୍ଣ ବୋଇଲେ? ହଏ ଲୋ। ସ୍ୱୟଂ କୃଷ୍ଣ ଭଗବାନ। ହଁ। ଆମର୍ ଘରକେ ନିଜେ କୃଷ୍ଣ ଆସିଛନ୍। ହଏ ଲୋ। ନା ଲୋ ନନୀ। ଓ। କୃଷ୍ଣ ଭଗବାନ କାର ଘରନ ଜନମ ହେଇଛନ୍ ଜାନିଛ? କାହାର ଘରନ ଲୋ? ଗଉଡ଼ ଘରନ ଜନମ ହେଇଛନ୍। ନାଲୋ ନନୀ। କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଛନ୍। ହଏଲ। ଯେନ୍ଟା କି ନନ୍ଦ ଗଉଡ଼। ହଁ। ତାକର ବଂଶ କାଣା ଜାନିଛ? କାଣା? ମା, ତାକର ବଂଶ ହଉଛେ ଯଦୁବଂଶ। ହଏଲ। ନନୀ। ନିଶା ରାତି ଆମର ଘରକେ ଆସିଛନ୍। ହଁ। ତୁମର ଭଞ୍ଜା ଆସିଛନ୍ ବୋଲୁଛନ୍। ହଏଲ। ଏତେ ନିଶା ରାତି ଆମର ଭଞ୍ଜା ଆମର ଘରକେ କାହିଁ ଆସବେ? ହଏ। ମା, ରାତି 2 କି 2:30 ବଜିଥିବା। ହଁ। ଆମର ଭଞ୍ଜା ଏତେ ନିଶା ରାତି ଆମର ଘରକେ ଆସବେ? ନାଇଁ ଲ। ନନୀ ଲ। ହଁ। ଅଚିହ୍ନାର ବାହ୍ମଣକେ ଲଗନ ନାଇଁ। ଜଣେକେ ଚିହ୍ନିଥିଲେ ଯାକି ଜଣେକେ ମୁଡ଼ିଆଟେ ମରା ହେସି। ହଁ। ଜଣେକେ ଚିହ୍ନିଥିଲେ ଯାକିରି ଘରେ ଜଣେକେ ଜାଗା ଟିକେ ଦିଆ ହେସି। ହଏଲ। ତ ଆମର ଘରକେ ନିଶା ରାତି ଆସିଛନ୍, ଆର୍ ତୁମର ଭଞ୍ଜା ଆସିଛୁ ବୋଲୁଛନ୍। ହଁ। ନାଲୋ ନନୀ। ମା, ଆମର ଘରେ କେହେ ନାଇଁ ନ। ହଏ। ଏତେ ନିଶା ରାତି ଖାଲି ନନ୍ଦ ଭାଉଜ ଦୁଇ ଜଣ ଅଛୁଁ। ହଏଲ। କବାଟ କେତେବେଲେ ବି ଖୁଲା ନାଇଁ ହୁଏ। ହଏ। ବାବୁ କୃଷ୍ଣ ବୋଲିଛନ୍। ହଁ। ହେ କୃଷ୍ଣ ଭଗବାନଙ୍କର କେତେଟା କଥା ପଚରାମା। ହଁ। ନାଲୋ ନନୀ। କୃଷ୍ଣ ଭଗବାନ ଯେନ୍ କାଲେ ବସିଛନ୍, ତାକର ଯଦୁବଂଶର କଥା ଟିକେ ପଚରି ଦେଖମା। ହଏଲ। ଗୁଟେ ଗୁଟେ କରି ସବୁ କିଛି ପଚରା ହେବା। ହଁ। ତାପରେ ଯାଇ କବାଟଟା ଖୁଲା ହେବା। ହଁ ଲୋ। ନାଲୋ ନନୀ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାକ ଫୁଲରେ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, କାହାର ଶାକ ଫୁଲରେ। ସାରା ଯଦୁବଂଶ ହୋଇଲେ ବିନାଶ, ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ନାଲୋ ନନୀ। ବାବୁ ଘରର ଛୁଆ ପିଲା କେତେଟା ଯେ ଟିକେ କହିଦେବେ। ହଁ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ ଟିକେ କହିଦେବେ। ହଏଲ। ଆଗକେ କାଣା ଅଛେ ଜାନିଛ? କାଣା ଅଛେ ଲୋ? ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଲା ଯେ କେଉଁଠାରେ ଥିଲେ ରହି। ଆଗୋ କେଉଁ ପୁତ୍ର ଗର୍ଭୁ ଲୌହ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକା ଡୋଲା ଯେ କେଉଁଠାରେ ଥିଲେ ରହି। ଭାବଗ୍ରାହୀ, ଭାବଗ୍ରାହୀ ଗୋ ମତେ ଶାସ୍ତ୍ର ମତେ ଦେବ କହି ଗୋ, ଶାସ୍ତ୍ର ମତେ ଦେବ କହି। ନାଲୋ ନନୀ। ତାକର କେନ୍ ପୁତ୍ର ଗର୍ଭୁ ଲୌହଟା ଜନ୍ମିଥିଲା? ଲୌହ ବୋଇଲେ? ମା, ଲୌହ ମାନେ ଲୁହା। ହଏଲ। ତାକର କେନ୍ ପୁତ୍ର ଗର୍ଭୁ ଲୁହାଟା ଜନ୍ମିଥିଲା? ହଁ। ସେ ଛୁଆ କେନ ଥିଲା ଯେ ଟିକେ କହିଦେବେ। ହଏଲ। ସେ ଛୁଆ ନାଁ କାଣା ଯେ ଟିକେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ, ଟିକେ ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଛୁଆ ପିଲା କେତେଟା? କାହାର ଶାପେନୁ ତୁମର ଯଦୁବଂଶ ବିନାଶ ହେଇଥିଲା ଯେ କହେବ? ଆର୍ କେନ୍ ତୁମର ପୁଅ ଗର୍ଭୁ ଲୁହାଟା ଜନ୍ମିଥିଲା ଯେ କହେବ? ସେ କେନ ଥିଲା ଯେ କହେବ? ତାର ନାଁ କହେବ? ଏଟା କେନ୍ ପୁରାଣ ଥି କେତେ ପୃଷ୍ଠା ଥି ଅଛେ ଯେ ବି କହେବ? ତୋର ବୁଆ ପୁରାଣ ଗାଣ ଶୁଆ। ନା, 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 ନାଇଁ। ହେ ପୁରାଣୀ ନ ନାଇଁ ଚଲେ, ଯେନ୍ଟା ପଚରା ହେଇଛେ ସେଟା କହ। ହେ ପୁରାଣୀ ନ ନାଇଁ ଚଲେ। ଯେନ୍ଟା ପଚରେଛୁ କହ। କାଁ ବୋଲୁଛନ୍? ତମର ପିଲା ଛୁଆ କେତେଟା? ଆର୍ ତମର କେନ୍ ପୁଅ ଗର୍ଭ ଲୁହା ଜନ୍ମିଥିଲା? କାର୍ ଶାପରୁ ତମର ଯଦୁବଂଶ ବିନାଶ ହେଇଥିଲେ ବୋଲୁଛନ୍। ଆର୍ ଇଟା କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲି ପଚରୁଛନ୍। ଶୁଣୁଥ ବଲ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ ଷାଠେଟାକୁ ମୋର ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ। ଆଗୋ ପଣ୍ଡରୀକ ତୀର୍ଥେ ଖେଳ ଖେଳୁଥିଲେ, ମନରେ ହୋଇ ଉସତ ନାରୀଶ, ଶ୍ୟାମେ କରି ନାରୀ ବେଶ। ଶ୍ୟାମେ କରି ନାରୀ ବେଶ ନାରୀଶ, ଶ୍ୟାମେ କରି ନାରୀ ବେଶ। ମୋର ଲକ୍ଷେ ଷାଠେଟା ଖାଲି କୁମର, ଖାଲି ପିଲା ଖାଲି ଲକ୍ଷେ ଷାଠେଟା। ସେ ଲକ୍ଷେ 60,000 କୁମାର ମୋର, ସେ ମୋର ପିଲାମାନେ ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ ରେ ବାବୁ। ଯେତେବେଲେ ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ, ସେ ମୋର ଶ୍ୟାମ ପୁଅକେ ନାରୀ ବେଶ, ଟୁକେଲ ବେଶ ଧରେ କରି ସେ ମୋର ଶ୍ୟାମ ପୁଅକେ ସେ ଜାଗାରେ ଖେଲଉଥିଲେ। ଆଗୋ ଏ କାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ। ଏ କାଲେ ଦୁର୍ବାସା ମିଳିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ ଯେ, ଋଷି ଅଭିଶାପ ଦେଲେ, ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀଶ, ଇଟା ଅଟେ ବ୍ରହ୍ମ ଶାପ୍ୟ। ଯେତେବେଲେ ମୋର ପିଲାମାନେ ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ ରେ ବାବୁ, ସେ ମୋର ଶ୍ୟାମ ପୁଅକେ ଟୁକେଲ ବେଶ ଧରେ କରି, ଇ ଟାଇମରେ କାଣା ହେଇଛେ? ଦୁର୍ବାସା ମହର୍ଷି ଋଷି ସେ ଜାଗାକେ ପହଞ୍ଚି ଯାଇଛନ୍। ଦେଖିଦେଲେ ମୋର ସେ ଶ୍ୟାମ ପୁଅକେ, ଆର୍ ଋଷି କାଣା ବଏଲେ ଜାନିଛୁ? କାଁ ବଏଲେ? ଇଟା ଗୁଟେ ଟୁକେଲଟେ କାଁ ବଏଲେ। ଯେତେବେଲେ ଇଟା ଗୁଟେ ଟୁକେଲଟେ କାଁ ବଏଲେ, ସେନ ମୋର ପିଲାମାନେ ସେ ଦୁର୍ବାସା ଋଷିକେ ଥଟ୍ଟା କରି ବସଲେ, ମଜା କରି ବସଲେ। ହଁ। ସେନେ ଦୁର୍ବାସା ମହର୍ଷି ଋଷି ରିସ୍ମି ହେଇଗଲେ। ହଁ। ଆରେ ଅଭିଶାପ ଦେଲେ ମୋର ପୁଅମାନଙ୍କୁ। କାଁ ବଲି? ଯେ ଇ ଶାମ୍ବ ପୁଅ ଗର୍ଭ ଲୁହା ଜନ୍ମିବା, ଆର୍ ତୁମର ଯଦୁବଂଶ ବିନାଶ ହେବା ବୋଲିକିନେ ଅଭିଶାପ ଦେଇଥିଲେ ଦୁର୍ବାସା ଋଷି। ହଁ। କେନ୍ ପୁରାଣ ଅଛେ, କେତେ ପୃଷ୍ଠାରେ ଅଛେ ବୋଲୁଥିଲି। ଆଗୋ ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ଯେ, ସପ୍ତମ ଖଣ୍ଡରେ ପୁଣ 55 ପୃଷ୍ଠା ଫାଡ଼ି ନ ଦେଖିବ। ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ। ଅଏଁଠୁ କଲା ରଚନ ରାଧା ମାଇ, ଅଏଁଠୁ କଲା ରଚନ। ଅଏଁଠୁ କଲା ରଚନ ରାଧା ମାଇ, ଅଏଁଠୁ କଲା ରଚନ। ଯଦି ଅବିଶ୍ୱାସ ଲାଗୁଛେ, ହରିବଂଶ ଦେଖବ ସପ୍ତମ ଖଣ୍ଡ 55 ପୃଷ୍ଠାରେ ଏଇଟା ଅଛେ। ହେଲା କାଁ ଟିକେ ପଚରା। ନା ଲୋ ବହୁ। ଓ। ମା, ହେଲା କାଁ ବୋଲଛନ୍ ଲୋ? ନନି ଲୋ। ଓ। ହେଲା ବୋଲୁଛନ୍? ବୋଲ। ନନି। ଓ। କାଣା ହେଇଛେ? କିଛି ନାଇଁ ହେବାର୍ ତାଲି। କାଣା ହେଲା? ହଁ। ହେଲା ବୋଲୁଛନ୍? ବୋଲ। ବାବୁ ବଏଲେ ମୋର ଶାମ୍ବ ପୁଅ ଗର୍ଭରୁ ସେ ଲୁହାଟା ଜନ୍ମିଲା ବୋଲୁଛନ୍। ହଁ। ନନି। ଓ। ହେ ଲୁହାର କଥା ଫେର୍ ପଚରାମି। ବୋଲ। ନନି ଲୋ। ଓ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। ହେ ରାଧିକା ବୋଲନ୍ତି ନନ୍ଦର ବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ, ଆଗୋ କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବି ଅଏଁଠୁ ଲେଖଇ। ଭାବି ଅଏଁଠୁ ଲେଖଇ ଭାବଗ୍ରାହୀ, ଭାବି ଅଏଁଠୁ ଲେଖଇ। ନା ଲୋ ନନି, ତାକର ଶାମ୍ବ ପୁଅର ଗର୍ଭରୁ ସେ ଲୁହାଟା ଯେନ୍ ଜନ୍ମିଥିଲା, ହଁ। ସେ ଲୁହାକେ ନେଇକରି କେନ୍ ଶିଲା ଘଷିଥିଲେ? ବୋଇଲ। କେନ୍ ଶିଲା ଘଷିଥିଲେ ଯେ ଟିକେ କହିଦେବେ। ହଁ। ଆର୍ ସେ ଶିଲଟା କେନ୍ ପର୍ବତେ ଥିଲା ଯେ ଟିକେ କହିଦେବେ। ବୋଇଲ। ସେ ଶିଲ କେତେ ଚଉଡ଼ା ଥିଲା ଯେ କହିଦେବେ। ହଁ। ଆର୍ ଇଟା କେନ୍ ପୁରାଣ ଥି ଅଛେ ଯେ କହିଦେବେ। ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା? ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ହେଟାକେ କେନ୍ ଶିଲା ଘଷିଥିଲେ, କେନ୍ ପର୍ବତେ ସେ ଶିଲଟା ଥିଲା, ଆର୍ କେତେ ଚଉଡ଼ା ଥିଲା, ଏଟା କେନ୍ ପୁରାଣ ଥି ଅଛେ ଯେ କହ। ବାବୁ, ତୁମର ଶାମ୍ବ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ସେ ଶିଲଟା କେନ୍ ପର୍ବତେ ଥିଲା? ସେ ଶିଲଟା କେଡ଼େ ଚଉଡ଼ା ଥିଲା ବୋଲଛନ୍। କେନ୍ ପୁରାଣନେ ଅଛେ ବୋଲୁଥିଲେ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି ସଜନୀ ରେ। ଏ ବୃକ୍ଷଲତା ମାନେ ଛନ୍ତି ପୂରି ଗୋ, ଏ ବୃକ୍ଷଲତା ମାନେ ଛନ୍ତି ପୂରି। ଆଗୋ ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣ ଧନ। ଆର୍ ପଶ୍ଚିମ କୂଳରେ ଜାଣ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ପୁଣ ପ୍ରାଣ ଧନ ହରିବଂଶରେ ପ୍ରମାଣ। ହରିବଂଶରେ ପ୍ରମାଣ ପ୍ରାଣ ଧନ ଅଏଁଠୁ କଲା ରଚନ। ସଖା, ସେ ଉତ୍ତର କୂଳେ ଯେନ୍ ନୀଳଗିରି ପର୍ବତ ଅଛେ ରେ ବାବୁ, ସେଇ ନୀଳଗିରି ପର୍ବତେ ସେ ଶିଲଟା ଥିଲା। ହଁ। 4 କୋଶ ଚଉଡ଼ାରେ ସେ ଶିଲଟା ଥିଲା। ଆର୍ ସେ ଶିଲେ ନେଇକରି ମୋର୍ ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ନେଇକରି ସେ ଶିଲେ ଘଷିଥିଲେ। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେନି ପଚରା? ହେଲା। ନା ଲୋ ବହୁ। ଇହାଦେ ହେଲା। ନା ଲୋ ନନୀ। ବାବୁ ବୋଇଲେ 4 କୋଶ ଚଉଡ଼ା ଥିଲା ସେ ଶିଲ୍। ସେ ଶିଲେ ନେଇକରି ସେ ଲୁହାକେ ଘଷିଥିଲେ ବୋଲୁଛନ୍। କହିଲ। ନା ଲୋ ନନୀ। ହେଲା ବୋଲୁଛନ୍। ହଁ। ହେ ଲୁହାର କଥା ଫେର୍ ପଚରାମି। ଅଛେ ତ। ନା ଲୋ ନନୀ। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ଆର୍ ସେ ଲୌହକେ ପୁଣି ଜଲେ ପକାଇଲେ, ଆଗୋ ସେ ଲୌହକେ ପୁଣି ଜଲେ ପକାଇଲେ, ଆର୍ ମୀନ ଭକିଥିଲା ପୁଣ ନାରାୟଣ, ମୀନ ଭକିଥିଲା ପୁଣ। ମୀନ ଭକିଥିଲା ପୁଣ ନାରାୟଣ, ମୀନ ଭକିଥିଲା ପୁଣ। ନା ଲୋ ନନୀ। ସେ ଲୁହାକେ ଘଷଲେ, ଘଷଲେ ଶିଲେ। ହଁ। ନନୀ, ଯେ ଅଙ୍ଗୁଲେ ବଲି ଗଲା। ବୋଲେ ଅଗଲି ଗଲା। ହଁ, ଅଗଲି ଗଲା। କହିଲ। ଯେ ସେ ଲୁହାକେ କାଣା କଲେ? କାଁ କଲେ? ନେଲେ ଆର୍ ପାନକେ ଫିକି ଦେଲେ। ହଁ। ଯେ ସେ ଲୁହାକେ ମାଛ୍ ତାକର ଗିଲି ଦେଇଥିଲା। ବୋଲେ ଖାଇ ଦେଇଥିଲା। ମା, ବୋଲେ ଖାଇ ଦେଇଥିଲା। କହିଲ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ସେ ଲୁହାକୁ ପୁଣି କିଏ ପାଇଲା, ଆର୍ କିଏ ସରଗୁଟି ତିଆର କଲା ଯେ, ତାହା କହି ଦେବତେ। ଆଗୋ ସେ ଲୁହାକୁ ପୁଣି କିଏ ପାଇଲା, ଆର୍ କିଏ ସରଗୁଟି ତିଆର କଲା ଯେ, ତାହା କହି ଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖଇ ଗୀତେ ଗୋ, ଅଏଁଠୁ ଲେଖଇ ଗୀତେ। ନା ଲୋ ନନୀ। ସେ ଲୁହାଟାକର ଯେନ୍ ମାଛଟା ଗିଲି ଦେଇଥିଲା, କହିଲ। ସେ ମାଛଟା ପାନ୍ ଭିତରେ ମରିଗଲା। ହଁ। କି ସେ ମାଛଟାକ କିଏ ପାଇଲା? ହଁ। ମାଛ ଭିତରୁ ଲୁହାଟା କିଏ ବାହାର କରାଲା ପେଟ୍ ଭିତରୁ? କହିଲ। ଆର୍ ସରଟା କିଏ ତିଆର କରିଥିଲା ଯେ କହିଦେବେ? ହଁ। ଏଟା କେନ୍ ପୁରାଣରେ ଅଛେ ଯେ କହିଦେବେ? ଟିକେ ପଚରେ ଆସ ତ। ବାବୁ ଗୋ। କାଁ ହେଲା? ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ହେଟାକେ ତ ଘସଲେ, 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 ଆର୍ ଅଙ୍ଗୁଲି ଦିନ ଅଗଲି ଯାଇଥିଲା, ହେଟାକେ ତ ନେଇକରି ସମୁଦ୍ରନ ଫିକି ଦେଇଥିଲେ ଗୋ। ଯେ ମାଛ୍ ଖେଇ ଦେଇଥିଲା, ହେ ମାଛ୍ ମରିଗଲା କି ଜିଇଁଛେ କି କିଏ ପେଲା ଯେ କହ, ଆର୍ କେନ୍ ପୁରାଣ ଥି ଅଛେ ଯେ କହ। ବାବୁ, ତମର ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଘସଲେ, ଘସଲେ ଆର୍ ସମୁଦ୍ରକେ ଫିକିଦେଲେ, ଗୁଟେ ଆଙ୍ଗୁଲି ଲୁହାଟା ବଚି ଯାଇଥିଲା ଯେ। ଯେତେବେଲେ ସମୁଦ୍ରରେ ଫିକିଦେଲେ, ସମୁଦ୍ରରେ ସେ ମାଛଟା ସେ ଲୁହାକେ ଗିଲି ଦେଇଥିଲା। ହଏ! ସେ ମାଛଟା ମରିଗଲା କି ସେ ମାଛକେ କିଏ ପାଇଥିଲା ବୋଲୁଛନ୍? ବେଶ। ଆର୍ କିଏ ସର ତିଆର କରିଥିଲା, କେନ୍ ପୁରାଣନେ ଅଛେ ବୋଲୁଛନ୍? ହଏ! ଆଁ? ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଯାରା ଶବରକୁ ଦେଲା, ସନ୍ତୋଷ ହୋଇଣ ଯାରା ଶବର। ଆଗୋ ସନ୍ତୋଷ ହୋଇଣ ସେ ଯାରା ଶବର, ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା। ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ସଖା, ଦିନେ କୈବର୍ତ୍ତ ଧୀବର କାଣା କଲା ରେ ବାବୁ ଜାନିଛୁ? କାଣା କରିଛେ? ଜାଲ ଧରିକିରି ସମୁଦ୍ରକେ ମାଛ ମାରି ଗଲା କୈବର୍ତ୍ତ ଧୀବର। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଜାଲ ଧରିକିରି ସମୁଦ୍ରକେ ମାଛ ମାରି ଗଲା, ଯେତେବେଲେ ସମୁଦ୍ରରେ ସେ ଜାଲଟା ପକେଇଦେଲା, ହଏ। ସେ ଜାଲେ ସେ ମାଛଟା ଲାଗିଗଲା। ଆଚ୍ଛା, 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 ଆଚ୍ଛା। ସେ ମାଛଟା ସେ କୈବର୍ତ୍ତ ଧୀବରର ଜାଲେ ପଡ଼ିଗଲା ସେ ମାଛଟା। ହଁ। ଯେତେବେଲେ ଜାଲେ ପଡ଼ିଗଲା, କୈବର୍ତ୍ତ କାଣା କଲା? ସେ ମାଛକେ ଧରିକିରି ଘରକେ ଆଇଲା। ସେ ମାଛକେ ଧରିକିରି ଘରକେ ଆଇଲା, ଆର୍ ଜାରା ଶବରକେ ଦେଲା। ହଁ। ଜାରା ଶବର କାଣା କଲା? ଉଷ ଥେକିରି ସେ ମାଛକେ ଘରକେ ନେଲା। ହଁ। ଆର୍ ସେ ମାଛକେ ଘରକେ ନେଇକିରି କାଟଲା। ହଁ। ଯେତେବେଲେ ଘରେ ଯାଇକିରି କାଟଲା, ମାଛର ପେଟ୍ ଭିତରୁ ଗୁଟେ ଲୁହାଟେ। ଆଚ୍ଛା, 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 ଆଚ୍ଛା। ସେ ଜାରା ଶବର ତାର ପୁଟାନୁ ଗୁଟେ ଲୁହାଟେ ପାଇଥିଲା। ବାହାରିଥିଲା। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। ତହିଁ ସେ ଶବର ତୁରିତେ ଘରେ ଯାଇକିରି ସେ ମାଛକେ କାଟଲା ରେ ବାବୁ। ହଏ। ଗୁଟେ ସେ ମାଛର ପେଟ୍ ଭିତରୁ ଗୁଟେ ଲୁହାଟେ ପାଇଥିଲା। ହଏ। ସେ ଲୁହାକେ ନେଲା ଆର୍ କୁମାରକେ ଦେଲା ଜାରା ଶବର। କୁମାର ବୋଲେ? କୁମାର ବୋଲେ ଲୁହୁରାକେ କୁମାର ବୋଲସନ୍। ହଁ। ଲୁହୁରାକେ ଦେଲା ସେ ଲୁହାଟା। ଲୁହୁରା କାଣା କଲା? ଗୁଟେ ତିନ୍ କାନି କରି ଶରଟେ ତିଆର କଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ସେ ଶର ଆନିକିରି ଫେର୍ ଜାରା ଶବରକେ ଦେଲା। ହଏ। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କି ନି ପଚରା? ନା ଲୋ ବହୁ। ୱା। ଇହାଦେ ହେଲା। ହ୍ୟାଲୋ। ହ୍ୟାଲୋ। ଯାହା ଲାଗି ଯେନ୍ ବାବୁ ଲାଗି ପ୍ରୋଗ୍ରାମ ଦେଖି ପାରିଛନ୍, ଆଉ ସେ ବାବୁ ଲାଗି 3 ମାସ ଆଗରୁ ପ୍ରୋଗ୍ରାମ ବୁକ୍ ଥିଲେ ଆଜ୍ଞା, ମାନେ ଆମକୁ ନି କେଁ? ଯେନ୍ ନିନି ଛୁଆର୍ ଲାଗି, ଯେ ସେ ମା ଲକ୍ଷ୍ମୀ ଛୁଆର୍ ଲାଗି ଦେଖିବେ ଯେନ୍ ପ୍ରୋଗ୍ରାମଟା, ଆଉ ସେ ଛୁଆର୍ ଲାଗି ଆଜି ଆମର ଯେ କି ପ୍ରୋଗ୍ରାମ କରିଛନ୍, ସେମାନେ ସମ୍ମାନିତ କରି ଯାଇଛନ୍ ପେଣ୍ଡାଲକେ, ଆଉ ସେମାନେ କିଛି ଆମର କିଛି କହେବେ ଅଡିଏନ୍ସକୁ। ଆପଣ ଆମର ଗାଁକେ, ତୁମର ଗାଁକେ ଆସିଲେ ମୁଁ କେତେ ଖୁସି ଲାଗୁଛେ, ପ୍ରୋଗ୍ରାମ ଭଲ ଲାଗୁଛେ, ନି ଲାଗୁଛେ ଟିକେ ଅଡିଏନ୍ସକୁ ଶୁନେଇ ଦଉନ୍ ଟିକେ ଆଜ୍ଞା, ହେଲା? କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। ମାଇ ଗୋ, କିଏ ଡାକେ ବନମାଳୀ, ଗୋରାଇ କିଏ ଡାକେ ବନମାଳୀ। ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। କିଏ ଡାକେ ମତେ କାଲିଆ କାହ୍ନୁ, କିଏ ଡାକେ ବନମାଳୀ। ରାଇ ଗୋ, କିଏ ଡାକେ ବନମାଳୀ। ଏ ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଏ ଗୋପପୁରର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଯମୁନା ନଦୀକେ ପାଏନ୍ ଯାଉଥିଲ, ଜୁଗିଥିଲି ମୁଇଁ ବାଟେ ଗୋ, ଜୁଗିଥିଲି ମୁଇଁ ବାଟେ। ଏ କଦମ ତଲେ ମୋର୍ ଡେରା ଗୋ ମାଇ, ଦେଖିଥିଲି ନଦୀର୍ ଘାଟେ। ଏ ଯମୁନା ନଦୀକେ ପାଏନ୍ ଯାଉଥିଲ, ଜୁଗିଥିଲି ମୁଇଁ ବାଟେ ଗୋ, ଜୁଗିଥିଲି ମୁଇଁ ବାଟେ। କଦମ ତଲେ ମୋର୍ ଡେରା ଗୋ ମାଇ, ଦେଖିଥିଲି ନଦୀର୍ ଘାଟେ। ଏ ଚୁରା ମଟିଆ ଥି ପାଏନ୍ ଆନୁଥିଲ, ଚୁରା ମଟିଆ ଥି ପାଏନ୍ ଆନୁଥିଲ, ଏ ମୁଇଁ ଫଟେଇଥିଲି ପଥର ମାରି, ମାଇ ଗୋ, ଫଟେଇଥିଲି ପଥର ମାରି। ଗୋପପୁର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଏ ଗୋପପୁର ମୁଇଁ ଯଶୋଦାର ପିଲା, ମୁଇଁ ସେ ବଇଁଶୀଧାରୀ। ଆଜ୍ଞାମାନେ ନମସ୍କାର। ଆଜି ଯେନ୍ ଶିଶୁର୍ ଲାଗି ଆମର୍ ପ୍ରୋଗ୍ରାମଟା ଦେଖିପାରିଛନ୍, ବହୁତ ଧନ୍ୟବାଦ। ମୋର୍ ପ୍ରୋଗ୍ରାମ ତ ଏନ୍ତା ସଡନ୍ ପାଇବାରଟା ସାମାନ୍ୟ କଥା ନୁହେଁସେ। ମାସ୍ ମାସ୍ ଆଗରୁ ପ୍ରୋଗ୍ରାମମାନେ କାଟୁଛନ୍, ତେନେ ଯାକି ଲୋକମାନେ ପାଇପାରୁଛନ୍ ମୋର୍ ପ୍ରୋଗ୍ରାମକେ। କିନ୍ତୁ ସେ ଶିଶୁକେ ବହୁତ ବହୁତ ଧନ୍ୟବାଦ, ଯାହାର ଲାଗି ପ୍ରୋଗ୍ରାମଟା ଦେଖିପାରିଛନ୍। ଆର୍ ମୁଇଁ ଯାହାର ଲାଗି ଆଗକେ ବଢ଼ି ପାରିଛେଁ, ନାଁଟା କମେଇ ପାରିଛେଁ, ଆଉ ଆଜି ଷ୍ଟେଜରେ ମୁଇଁ ଖାଡ଼ା ଉଠି ପାରିଛେଁ, ସେ ଆର୍ କେହି ନାଇଁ, ସେ ହଉଛନ୍ ପଞ୍ଚାନନ ବାଗ। ମୁଇଁ ବହୁତ ଗୁରୁ ବୋଲିକିରି ମାନିଛେଁ, ତାକର୍ନୁ ବହୁତ କଥା ବି ଶୁନିଛେଁ, ବହୁତ ମାଡ଼ ଖାଇକରି, ବହୁତ କଥା ଶୁନିକରି, ଇ ଗୀତ ଲାଗି ବୋଲି ମୁଇଁ ଖାଇବାର ପିଇବାରଟା ବି ଭୁଲି ଯାଇଛେଁ। କିନ୍ତୁ ସେ ତାକୁ ମୁଇଁ ଆଜି ଷ୍ଟେଜକେ ଡାକୁଛେଁ, ସେମାନେ ଆଜି ଷ୍ଟେଜକେ ଟିକେ ଆସବେ ଆଉ ଦୁଇ ପଦ କିଛି କହେବେ। Hello, hello. ଯାହା ବି ମୋର୍ କୁମୁନି ବାହାଲିର ଆଜ୍ଞାମାନେ, ମା ମାନେ, ଦାଦା ମାନେ, ଭାଇ ମାନେ, ଯାହା ବି ବସିଛନ୍ ସମସ୍ତଙ୍କୁ ଆମର ପାର୍ଟି ସମସ୍ତଙ୍କୁ ଜୁହାର ଆଜ୍ଞା। ଆର୍ ମୋର୍ ବି ଜୁହାର ଜୁହାର। ଆଜି ଇ ପ୍ରୋଗ୍ରାମ ଦେଖବାର୍ ଲାଗି ଯେନ୍ ଆମର୍ ଝିଅ ଛୁଆ, ନବଜାତ ଶିଶୁ, ଆମର୍ ସେ ଝିଅର୍ ଲାଗି ଆଜି ପ୍ରୋଗ୍ରାମ ଦେଖି ପାରିଛନ୍। ଆଉ ମତେ ଆଜ୍ଞା ବହୁତ ଫୋର୍ସ କରିଥିଲେ ଯେ ଆସୁନ୍ ଆଜ୍ଞା, ଆମର ଯେନ୍ ପ୍ରୋଗ୍ରାମ କ୍ୟାନସେଲ କରୁ ଆର୍ ଆସୁନ୍, ମୋର୍ ଗାଁକେ ପ୍ରୋଗ୍ରାମକେ ଆସୁନ୍ ବୋଲି କହିଥିଲେ। 2 ମାସ ଆଗରୁ ବୁକ୍ କରିଛନ୍ ପ୍ରୋଗ୍ରାମଟା, ନେଲା ଆମର ପାର୍ଟି ତ ପାଇ ନି ପାରଲା ଆଜ୍ଞା। ବଏଲେ ଇଥିରେ ମୁଇଁ ଖୁସି ହଉଛେଁ। ଆମକୁ ଏନ୍ତା ସମ୍ମାନ ଦଉଥଉନ୍, ଏନ୍ତା ଇଜ୍ଜତ ଦଉଥଉନ୍, ଆମର ପ୍ରୋଗ୍ରାମ ଦେଖୁଥଉନ୍, ଲୋକ ଆମକୁ ଡାକୁନ୍, ମୁଇଁ ଆର୍ ବହୁତ ଖୁସି ହେମି। ଆର୍ କାଣା କହେମି, ଯେନ୍ ଭାଇ ଡାକିଛନ୍ ଆମକୁ, ସେ ଭାଇ ଦୁଇ ପଦ କିଛି କହେବେ ଯେ ପ୍ରୋଗ୍ରାମ ଆମର କେନ୍ତା ହଉଛେ ଆର୍ କାଣା ହେଇଛେ ଯେ। ପ୍ରୋଗ୍ରାମ ତ ବହୁତ ଭଲ୍ ଲାଗଲା। ମୁଇଁ ମୋର୍ ଝିର୍ ଲାଗି ଇଟା ମୋର୍ ଖୁସି ଗୁଟେ ଥିଲା, ସେଥିର୍ ଲାଗି ମୁଇଁ ଡକାଲି। ଆଉ ସବୁ ଉତ୍ସବ ମାନେ, ହଁ, ସବୁ ମୁଇଁ ଠିକ୍ କରିଛେଁ। ଆଉ ମୋର୍ ଝିର୍ ଲାଗି ସବୁ ପ୍ରୋଗ୍ରାମ ମତେ ଭଲ୍ ଲାଗଲା ଆଜ୍ଞା, ବହୁତ ଖୁସି ଆଜ୍ଞା। ହ୍ୟାଲୋ। ଆଜ୍ଞାମାନେ ଜାଣିଥିବେ, ମୋର୍ ପ୍ରୋଗ୍ରାମରେ କିଛି ମୁଇଁ ସମ୍ବଲପୁରୀ ଗାଇ ନାଇଁ ଦେସି। ମୁଇଁ ଯାହା ବି ଯାଏ ସେ ଷ୍ଟୋରି ଆରେ କହେସି। ଆର୍ ସେଥିର୍ ମୋର୍ ନାଁଟେ ଅଛେ ଆମର୍ ଖୁସବୁ ପାର୍ଟି ମହକୁଛେ, ଯାହା ହେଇଗଲେ ସମ୍ପୂର୍ଣ୍ଣ ଗୋବିନ୍ଦ ବାଗ ଯେନ୍ ଅଛନ୍ ରାଧାକୃଷ୍ଣ, ସମସ୍ତେ କହେସନ୍ ଯେ ଇ ଦୁଇଟା ଅଛନ୍ କି ନାଇଁ ନ ବୋଲି କହେସନ୍। ସେ ସାତଟି ଗଲା। ସେଥିର୍ ମୁଇଁ କାଣା କହେମି ଆଜ୍ଞା, ବେଶୀ କହେବାର୍ ନାଇଁ ନ, ଆମର୍ ଟାଇମ୍ ବି ହେତେ ଯୋଉ କ୍ୱେଶ୍ଚନ୍ ଆନ୍ସର୍ ଗୁଡ଼ା କର୍ମା ତାଲି, ଲୋକକୁ ଶୁନାମା ତାଲି, ଆର୍ ଯାହା ବି ଆମେ ଭୁଲ ହେଇଥିବା ନାଟରେ ଆଜ୍ଞା, ଆମକୁ ମାଫ କରିବେ ଆଜ୍ଞା। ଧୈର୍ଯ୍ୟ ଧରୁନ୍ ଆଜ୍ଞା, ଆମର ଦୁତି ବୁଢ଼ୀ ଡଖାଇ କରିଛନ୍ ଆଜ୍ଞାମାନେ, ଟିକେ ତାହାକୁ ବି ସମ୍ମାନିତ କରବେ। ସେ ତ ସକାଲ ପାଇଯିବା ବୋଲି ପେଣ୍ଡିଂ ଖୋଲି ଦେଇଛନ୍, ଫିର ବିନା ପେଣ୍ଡିଂରେ ଆସବେ ମ୍ୟାଡମ। ଆଉ ତାଙ୍କର ୱେଟ୍ ଟିକେ ଜୁଗମା, 2 ମିନିଟ୍ ୱେଟ୍ କରୁନ୍ ଆଜ୍ଞା। ମ୍ୟାଡମ ବି ଆସିଲେନ, ହରସ ଫରସ ହେଇକି ଆଉଛନ୍ ଦୁତି ବୁଢ଼ୀ କିନି। ହଏ। ଆମର ଦୂତୀ ସଜନୀ ବି ଆସିଗଲେ ନ, ବିନା ପେଣ୍ଡିଂରେ ଆସିଛନ୍, ବହୁତ ଧନ୍ୟବାଦ, ଖୁସିର କଥା। ଆଉ ସମ୍ମାନିତ କରୁଛନ୍ ସେ ଦୂତୀ ମ୍ୟାଡାମକେ ବି। ଯେନ୍ ଭାଇମାନେ ପ୍ରୋଗ୍ରାମ ଦେଖସନ୍, ବେଶୀ କରି ମୋର ପାୟଲ ଟିଭି, ଅମିତ କ୍ରିଏସନ ଆଉ ଆମର କିଷାନ ସମ୍ବଲପୁରୀକେ ସବସ୍କ୍ରାଇବ କରବେ, ବହୁତ ଜିନିଷ ପାଇପାରବେ। ଇମାନେ ମୋର ଅହର ଚ୍ୟାନେଲ ମାନେ ଯେ କି ଯେ ଆମର ସୁଟିଂ କରସନ୍ ନା ଛାଡ଼ସନ୍, ଆର୍ ଯେତ୍କି ବି ୟୁଟ୍ୟୁବ ହେବା ଯାଇଛନ୍ ବି, ବିକେ ମିଡିଆ ହେଲା, ବିକେ ମିଡିଆ, ବିକେ ସାହୁ ଯେନ୍ ଆଇଛନ୍, ସେ ଭାଇ ବି ଦେଖବେ, ଆମର ସବୁ ଶାସ୍ତ୍ର ମତ ପାଇବେ। କୁଞ୍ଝର ସିନ୍ଟା ନି ଛାଡ଼ବେ ଆଜ୍ଞା, ଜାଣ ବି ଦେଖବେ, କୁଞ୍ଝର ସିନ୍ଟା ନି ଛାଡ଼ବେ। କୁଞ୍ଝର ଆମେ ବାଧ୍ୟ ଭଲସେ ଟିକେ କରସୁଁ, ସେଥିର୍ ଲାଗି ଯାହା ଭୁଲ ହେବେ ବି ଆମେ କମେଣ୍ଟ ମାଧ୍ୟମରେ ଜଣାବେ। ଯେ ଶାସ୍ତ୍ର ଉପରେ କିଛି ଭୁଲ ହଉଛେ, କମେଣ୍ଟ ମାଧ୍ୟମରେ ଜଣାବେ। ମୁଇଁ ଯଦି ଗୁରୁକେ ଅନୁରୋଧ କରମି ଯେ ଇ ଜିନିଷ କାହିଁ ଭୁଲ ଦଉଛ ବୋଲି କହେମି। ଆମେ ତ ଗୁରୁ ନୁହେଁ ସେ ଆଜ୍ଞା, ଆମେ ଶିଷ୍ୟ ହଉଁ। ଆଉ ଗୁରୁ ମାନେ ବହୁତ ଅଛନ୍, ଯେ କି ରସିକ ସମ୍ରାଟ ଅଛନ୍, ବିପିନ ଜାଲ ଅଛନ୍, ସେମାନେ କ୍ୱେଶ୍ଚନ ପଇଲେ ବି ସେ କହିପାରବେ। ଆମେ ଶିଷ୍ୟ ଆଜ୍ଞା, ଆମେ ଦେଖେଇ ନି ହେବାର ଯେ ଆମେ ଯାହା ଜାଣିଛୁଁ ବୋଲିକରି। ଯାହା ଗୁରୁ ଦେଇଛନ୍ ତାହା କହୁଛୁଁ, ଯାହା ଭୁଲ ହେଲେ ବି ସେଥିର୍ଲାଗି ଆମକୁ ମାଫ କରବେ ଆଜ୍ଞା। ବାୟ। I love you. ବାବୁକେ ଟିକେ ନେଇ ଖାଅ। ନନି, ନନି, ବାବୁ। ମାଛକେ କୈବର୍ତ୍ତ ଧୀବର ପାଏଲା ବଏଲେ। ବଏଲା। ନନି, କୈବର୍ତ୍ତ ଧୀବର ସେ ମାଛକେ ପାଏଲା ଯେ ନେଲା ଆର୍ ସେ ମାଛକେ ଜାରା ଶବରକେ ଦେଲା ବଏଲେ। ହଁ। ଯେ ଜାରା ଶବର ସେ ମାଛକେ ଉଷଧ ହେଇକରି ଘରକେ ନେଲା ବଏଲେ। ବଏଲା। କାଟଲା ଯେ ତାର୍ ପେଟ୍ ଭିତରୁ ଗୁଟେ ଲୁହାଟେ ପାଏଲା ବଏଲେ। ହଁ। ନନି, ଯେ ସେ ଲୁହାକେ ନେଇକରି କୁମାରକେ ଦେଲା ବଏଲେ। ମା, କୁମାର ବଏଲେ ଲୁହୁରା। ବଏଲା। ଯେ ସେ କୁମାର ତିନ୍ କାନି କରି ସର୍‌ଟେ ତିଆର କଲା ବଏଲେ। ହଁ। ଆର୍ ସେ ସର୍‌ଟା ଆନିକରି ସେ ଜାରା ଶବରକେ ଫେର୍ ଦେଲା ବଏଲେ। ବଏଲା। ହେ ଜାରା ଶବରର ପୂର୍ବ ଜନ୍ମର କଥା ଟିକେ ପଚରେ ଦେଖମା। ପୁଷ୍ଟ ହେବେ ବଏଲେ ତ କହେବେ, ନାହେଲେ ଘରକେ ପଲାବେ। ସେ ଜାରା ଶବର କିଏ ଯେ ଜନା ପଡ଼ିଯିବା। ବଏଲା। ନନି ଲୋ। ଭାବର ଭଲା ଚକା ଡଲା, ଭାବର ଭଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ଭାବର ଭଲା ଚକା ଡଲା, ଭାବର ଭଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାଲା। ଭାବର ଭଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନି, ସେ ଜାରା ଶବର ପୂର୍ବ ଜନ୍ମର କଥା ଟିକେ ବାବୁ କହିଦେବେ। ବଏଲ। ଜାରା ପୂର୍ବ ଜନ୍ମ କହ ବାପ ଧନ, ଜାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତମର ଇଚ୍ଛା ହେଲା। ଭାବର ଭଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନି, ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା? ବଏଲ। ତାର ନାଁ କାଣା ଥିଲା ଯେ ଟିକେ କହିଦେବେ। ସେ କିଏ ଥିଲା ଯେ କହିଦେବେ। ହଁ। ତାର ନାଁ କାଣା ହେଇଥିଲା ଯେ ନାଁ ଟିକେ କହିଦେବେ। ବଏଲ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇଁ ତାର ହାତେ ତୋର ମୃତ୍ୟୁ ହେଲା। ଭାବର ଭଲା ଚକା ଡଲା, ନନ୍ଦର ଧରା କାହ୍ନୁ ନନ୍ଦର ବଲା। ସେ କେଡ଼େ ବଡ଼ ଯୋଦ୍ଧା ଥିଲା ଯେ ସେ ଭଗବାନ ଭଲିଆ ଲୋକକେ ମାରି ପାରିଛେ। ହଁ। ଭଗବାନ ଭଲିଆ ଲୋକକେ ସେ ମାରି ପାରିଛେ, ଆର୍ ସେ ଜାରଶବର ହାତେ ହିଁ ବାବୁର ମୃତ୍ୟୁଟା ହେଇଛେ। ସେ କେଡ଼େ ବଡ଼ ବୀର ଥିଲା ଯେ ଟିକେ କହିଦେବେ। ହଁ। ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିରେ ହେଲା। ଭାବର ବଲା ଚକା ଡଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ନା ଲୋ ନନୀ। ଓ। ଏଇଟା କେନ୍ ପୁରାଣ ଥି ଅଛେ? ହଁ। ଯେ ଟିକେ ପଚରେ ଆସ ତ। ବାବୁ ଗୋ। କାଁ ହେଲା? ସେ ଜାରାଶବର ପୂର୍ବ ଜନ୍ମ କଥା ଟିକେ କହବ ଗୋ। ପୂର୍ବ ଜନ୍ମେ ସେ କିଏ ଥିଲା? ତାର ବାପା କିଏ? ତାର ନାଁ କାଣା ଥିଲା? ଇଟା କହେବ। ଆର୍ ସେ କେଡ଼େ ବଡ଼ ବୀର ଗୋ, ଯେ ଭଗବାନକେ ସେ ମାରି ପାରଛେ ଯେ କହେବ। ଏଟା କେନ୍ ପୁରାଣ ଥି ଅଛେ ଯେ କହ। ଇଟା କହେଲେ ଘରକେ ନେବ। ଆଗଲି କହ ତ। ବାବୁ, ସେ ଯାରା ପୂର୍ବ ଜନ୍ମରେ ତାର ନାଁ କାଣା ଥିଲା, ତାର ବାପାର ନାଁ କହିଲେ କହ ବୋଲଛନ୍। ଆର୍ ସେ ଯାରା କେଡ଼େ ଯୋଦ୍ଧା ଯେ ସେ ଶବର ହାତେ ତମର ମୃତ୍ୟୁଟା ହେଇଥିଲା ବୋଲଛନ୍। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣର ଦର୍ପ ଦଲି ବାଲି ସୁତ। ଆଗୋ ରାବଣର ଦର୍ପ ଦଲି ବାଲି ସୁତ। ଚାଲ ମକୁଟ ଧରିଣ ସଜନୀରେ ମିଳିଲା ଆମରି ସ୍ଥାନ। ମିଳିଲା ଆମରି ସ୍ଥାନ ରାଧା ମାଇ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମେ ଆନନ୍ଦ ଘେଲୁ, ବର ମାଗ ବାଲି ସୁତ ବଇଲୁ। ଦେଖି କରି ଆମେ ଆନନ୍ଦ ଘେଲୁ, ବର ମାଗ ବାଲି ସୁତ ବଇଲୁ। ତା ଶୁଣି ଗେଲା ମଉନ ସଜନୀ ରେ। ଏ ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ସଖା, ବାଲିର୍ ପୁଅ ହଉଛେ ଅଙ୍ଗଦ ରେ ବାବୁ। ବାଲିର୍ ପୁଅ ହଉଛେ ଅଙ୍ଗଦ। ଦିନେ ଅଙ୍ଗଦ କାଣା କଲା? ଲଙ୍କାଗଡ଼ ଦେଖିରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁର ଧରିକରି ଆମର୍ ନିକେ ପଲେଇ ଆଏଲା। ଯେତେବେଲେ ରାବଣର ଚାଲ ମକୁର ଧରିକରି ଆମର୍ ନିକେ ପଲେଇ ଆଏଲା, ଆମେ ଅଙ୍ଗଦକେ ଦେଖିକରି ଖୁସି ହୋଇଗଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେବେଲେ ଅଙ୍ଗଦକେ ଦେଖିକରି ଖୁସି ହେଇଗଲୁ, ଅଙ୍ଗଦକେ ମୁଇଁ ବଏଲି, ବାବୁରେ ଅଙ୍ଗଦ, ମୋର ବହୁତ ଉପକାର କାମଟା କରିଛୁ ରେ ବାବୁ ତୁଇ। ତୁଇ କାଁ ବର ମାଗ, ମୁଇଁ ତତେ ଦେମି ବଏଲି। ହଁ। ଅଙ୍ଗଦ ମତେ କିଛି ବର ନାଇଁ ମାଗି। କିଛି ବର ନାଇଁ ମାଗଲା। ସେ ଅଙ୍ଗଦ ମଉନ ହେଇକି ରହିଗଲା। ହଁ। ଅଙ୍ଗଦକେ ମୁଇଁ ଯାଚି କରି ବର ଦେଇଥିଲି। କାଁ ବର ଦେଇଥିଲ? କାଁ ବର ଦେଇଥିଲି ଜାନିଛୁ? ଆଗୋ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ସୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ସୁଝିବ ସତ୍ୟ ଯେ ଦ୍ୱାପର ଶେଷ କାଳରେ ଆଗୋ ମୁଇଁ ରହିଥିମି ଶିଆଳି ଲତାରେ। ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଯାରା ଶବର ହେବୁ ତ। ଯାରା ଶବର ହେବୁ ତ ବାଲି ସୁତ, ଯାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚି କରି ବର ଦେଇଥିନି ସଖା। କାଁ ବର ଦେଇଥିନି ଜାନିଛୁ? ବାବୁରେ ଅଙ୍ଗଦ, ତ୍ରେତୟା ଯୁଗେ ମୁଇଁ ରାମଚନ୍ଦ୍ର ହେଇଥିନି। ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା। ତ୍ରେତୟା ଯୁଗେ ତୋର ନାଁ ଅଙ୍ଗଦ ଥିଲା। ତ୍ରେତୟା ଯୁଗେ ତୋର ବାପାକେ ମୁଇଁ ଲୁକି କରି ମାରିଥିଲି। ଆର୍ ସେ ତ୍ରେତୟା ଯୁଗେ ମୁଇଁ ତତେ କହିଥିଲି, ବାବୁରେ, ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନାଇଁ ପାରୁ। ମୁଇଁ ଦ୍ୱାପର ଯୁଗେ ଦେବକୀ ଗର୍ଭେ କୃଷ୍ଣ ଅବତାରେ ଜନ୍ମ ହେମି, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ଜନ୍ମ ହେବୁ। ଆର୍ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଲି ଲତା ତଲେ ମୁଇଁ ଶୁଇଥିମି, ସେ ଜାଗାରେ ତୋର ବାପା ଲୁନ୍ଟା ତୁଇ ଛୁଟି ପାରବୁ, ସେନେ ହିଁ ମତେ ମାରି ପାରବୁ ବୋଲିକରି ଅଙ୍ଗଦକେ ମୁଇଁ ସେ ବର ଦେଇଥିଲି। ଆଚ୍ଛା, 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 ଆଚ୍ଛା। କେନ୍ ପୁରାଣନେ ଅଛେ ବୋଲୁଥିଲି। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଅବିଶ୍ୱାସ ଥିଲେ ଦେଖ ସଜନୀରେ, ଭାବିଲେ କହିବ ଏଠୁ ମୂର୍ଖ ଗୋ, ଲେ କହିବ ଏଠୁ ମୂର୍ଖ। ଯଦି ଅବିଶ୍ୱାସ ଲାଗୁଛେ, ବିରାଟ ପର୍ବକେ ଦେଖବ, ଯାର ପୂର୍ବ ଜନ୍ମର କଥା ସବୁ ଅଛି। ବେଶ ହେଲା। ହେଲା। ନାଲୋ ବହୁ। ଓ। ଇହାଦେ ହେଲା। ନାଲୋ ନନୀ। ଓ। ହେଲା ବୋଲୁଛନ୍। ଓଏଲ। ନନୀ ଲୋ। ଓ। ଜାରା ଶବର ଶର ମାରଲା ବାବୁକେ ବୋଇଲେ। ହଁ। ନନୀ। ଓ। ଜାରା ଶବର ତ ବାବୁକେ ଶର ମାରିଦେଲା। ହଁ। ଆଜ୍ ତାକର ଯଦୁବଂଶର କଥା ଟିକେ ପଚରି ଦେଖମା। ଓଏଲ। ନାଲୋ ନନୀ। ଓ। ତାକର ଯଦୁବଂଶ ଯେତେବେଲେ ମରିଗଲେ, ହଁ। କେନ୍ ଜଙ୍ଗଲେ ଯାଇକରି ମରିଥିଲେ? ହଏ। ସେ ଜଙ୍ଗଲର କଥା ଟିକେ ପଚରି ଦେଖମା। ହଏଲ। ନାଲୋ ନନୀ। ଓ। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବନରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆରେ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ବୀର ସମାନେ ଗଲ କେନ ବନେ ମା କହ ଇତି ସମାଦ। ଆରେ ବୀର ସମାନେ ଗଲ କେନ ବନେ ଗୋ କହ ଇତି ସମାଦ। ନାଲୋ ନନୀ। ଓ। ଯେତେବେଲେ ତାକର ଯଦୁବଂଶ ଲୁକେ ସମସ୍ତେ ମରିଗଲେ, ହଏଲ। କେନ୍ ଜଙ୍ଗଲକେ ଯାଇକିରି ମରିଥିଲେ? ହଁ। ଯେ ସେ ଜଙ୍ଗଲର ନାଁ ଟିକେ କହିଦେବେ। ହଏଲ। ଆଉ ଘରେ ଜଣେ ମରିଗଲେ କେନ୍ତା ଲାଗୁଛେ? ମା, କେନ୍ତା ଲାଗି ଯାସିଲ? ନାଲୋ ନନୀ। ଓ। ବାବୁ ଘରର ସବଂଶ ସମସ୍ତେ ନିପାତ ହେଇକିରି ମରିଗଲେ। ହଁ। ବାବୁକେ କେନ୍ତା ଲାଗିଥିବା? ହଏ। ନନୀ। ଓ। ବାବୁ ଯଖା ପାଗଲ ହେଇକିରି ବେବିଛ ହେଇକିରି କେନ୍ ଜଙ୍ଗଲକେ ପଲେଇଥିଲେ? ହଁ। ତାକର ଯଦୁବଂଶ ଲୁକେ କେନ୍ ଜଙ୍ଗଲେ ମଲେ ଯେ ଜଙ୍ଗଲର ନାଁ ଟିକେ କହିଦେବେ। ହଏଲ। ଆର୍ ତାପରେ କେନ୍ ଜଙ୍ଗଲକେ ପଲେଇଥିଲେ ଯେ ସେ ଜଙ୍ଗଲର ନାଁ କହିଦେବେ। ହଏ। ନନୀ। ଓ। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? କେତେ ସମୟେ ଜାରା ଶବର ଗୋ ଶର କଲା ସନ୍ଧାନ? କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? କେତେ ସମୟେ ଜାରା ଶବର ମା ଶର କଲା ସନ୍ଧାନ? ଆର୍ କେତେ ସମୟେ ଜାରା ଶବର ଗୋ ଶର କଲା ସନ୍ଧାନ? ନାଲୋ ନନୀ। ଓ। ବାବିଛ ହେଇକିରି କେନ୍ ଜଙ୍ଗଲକେ ପଲେଇଥିଲେ? ହଁ। ଆର୍ କେନ୍ ଗଛ ତଲେ ଯାଇକିରି ଶୁଇଥିଲେ? ହଏଲ। ସେ ଗଛ ନାଁ କହିଦେବେ। ହଁ, ହଁ। କେନ୍ ଦିଗ ଆଡ଼କେ ମୁଡ୍ କରିଥିଲେ? ହଁ। ଆର୍ କେନ୍ ଦିଗ ଆଡ଼ୁ ପବନଟା ମାରୁଥିଲା? ହଏଲ। ନନୀ। ଓ। ଯେତେବେଲେ ବାବୁକେ ଜାରା ଶବର ଶର ମାରିଥିଲା, ହଁ। କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା? ହଏଲ। କେତେ ସମିଆ ହେଇଥିଲା ଆର୍ ଶର ମାରିଥିଲା, ସମିଆର କଥା ଟିକେ କହିଦେବେ। ହଁ। କାଏ ଦିନେ ଶର ମାରିଥିଲା, ଦିନର ନାଁ କହିବେ। ହଏଲ। ନନୀ ଲୋ। ଓ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଅଏଁଠୁ ବନେ ପୁରାଣ ମଧ୍ୟ ତ ସଦାବେଲେ ଚକ୍ରଟା ଥିସି। ସତ୍ କଥା ଲୋ। ଜାନିଛ? ହଁ। ନନୀ, ବାବୁ ଘରର୍ ପାଖେ ଚକ୍ରଟା ଥିଲା କି ନାଇଁ ଥିଲା? ହଁ। ଚକ୍ର ବାବୁର୍ ପାଖେ ଥିଲେ ତ ଶଟା ବାଜି ନାଇଁ ପାରିଥିତା। ହଏ ଲୋ। ଚକ୍ର ଥିଲେ ସେ ଜାରାଶବର ବି ଉଡ଼ି ଯାଇଥିତା। ହଏ ଲୋ। ସେ ଚକ୍ରଟା କାହିଁ ଯାଇଥିଲା? କେନୁ ଥିଲା ଯେ ବାବୁକେ ଶଟା ବାଜି ଦେଲା? ହଁ। କହିଦେବେ? ହଏ ଲୋ। ଆଉ ଇଟା କେନ୍ ପୁରାଣ ଥି ଅଛେ ଯେ କହିଦେବେ? ହଏ। ଟିକେ ପଚରେ ଆସ ତ। ବାବୁ ଗୋ। କାଁ ହେଲା? ତୁମର ଯଦୁବଂଶର ଲୋକ କେନ୍ ଜଙ୍ଗଲ ଯାଇକରି ମରିଥିଲେ ଯେ କହବ? ଆର୍ ତୁମେ ବେବିଛ ହେଇକରି ତମେ କେନ୍ ଜଙ୍ଗଲକେ ପଳେଇଥିଲ ଯେ କହବ? କେନ୍ ଗଛ ତଲେ ଶୁଇଥିଲ ଯେ କହବ? କେନ୍ ଆଡ଼କେ ମୁଡ଼ କରିଥିଲ ଆର୍ କେନ୍ ଆଡ଼େ ପବନ ବହୁଥିଲା ଯେ କହବ? ଯେତେବେଲେ ଜାରାଶବର ତମକେ ଶର ମାରଲା, କେତେ ସମିଆ ହେଲା ଯେ କହବ? କେନ୍ ଦିନେ ମାରଲା ଯେ କହବ? କେନ୍ ଗୁଡ଼ା ପେଇଥିଲା ଯେ ବି କହବ? ଆରୁ ସେତେବେଲକେ ତୁମର ପାଖେ ଚକ୍ର ଥିଲା କି ନାଇଁ ଯେ କହବ? ଏଟା କେନ୍ ପୁରାଣ ଥି ଅଛେ ଯେ କହ। ବଲେ ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ ମୁଇଁ ଜାରାଶବର ଏତ୍କି ଟାଇମ୍ କେ ମତେ ଶର ମାରିଛେ ବୋଲି କହେମି। ଘଣ୍ଟା ଥିଲା ଜଙ୍ଗଲେ? ଜଙ୍ଗଲେ ଘଣ୍ଟା ନାଇଁ ଥାଇ। ଘଣ୍ଟା ଥିଲା ଜଙ୍ଗଲେ? ଆଗୋ, ତମେ ତ ସ୍ୱୟଂ ଭଗବାନ କୃଷ୍ଣ ଗୋ, ତମକେ କାଁ ଘଣ୍ଟା ଲାଗୁଛେ? ମନୁଷ ଲୋକକେ ଘଣ୍ଟା ଲାଗ୍ସି, ଭଗବାନକେ ବି ଘଣ୍ଟା ଲାଗଲାନ ଆଜକାଲ। ଯେନ୍ଟା ପଚରା ହେଇଛେ ଚୁପଚାପ କହ, ଜାନିଛ ତ କହ, ନାଇଲେ ଚୁପଚାପ ଇନୁ ପଲ। ଯେନ୍ କାଇଁ ଭାତ ଖାଇ ଯାଇଥିଲ, ଯେନ୍ଟା ଖାଇଛ ଉକଲା ମାର ଯିବ ଇନୁ। କାଁ ହେଲା, କାଁ ହେଲା? ଯେନ୍ଟା ପଚରା ହେଇଛେ କହ। ବାବୁ। ଯୁଦ୍ଧକେ ଆଇଥିବୁ ବିଲା। ଯୁଦ୍ଧ କଲା ବେଲକେ ଅସ୍ତ୍ର ଲପି ଗଲା ବୋଲେ ନାଇଁ ହୁଏ। ତ ଜାନିଛ ତ କହ। ଲେପଲା ଅସ୍ତ୍ର ଥି ଯୁଦ୍ଧ କରବାର ପଡ଼ସି। କେତେ ଶିଖିଛ ଯେ ପଚରିଛ ନା କହ ପହେଲା। କାଁ ହେଲା? କେତେ ଜାନିଛ? ମାଇ ଘରେ ବୋଲୁଛନ୍, କେନ୍ ଜଙ୍ଗଲେ ଯାଇକରି ତମର ଯଦୁବଂଶ ମରିଥିଲେ, ଆର୍ ତୁମେ ବାଇବିଛ କରି କେନ୍ ଜଙ୍ଗଲେ ଯାଇକରି ଥିଲ ବୋଲୁଛନ୍। ଆର୍ କେତେ ଟାଇମ୍ କେ ଜାରାଶବର ତମକୁ ଶର ମାରିଥିଲା, କାଁ ଦିନ ଥିଲା ବୋଲୁଛନ୍। ଶୁଣୁଥ ବଲ। କହ, ଶୁଭୁଛେ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉସାନ ଯୁଗ ଆଗୋ ନାରୀବର, ଆଗୋ ଆଉସାନ ଯୁଗ ଆଗୋ ନାରୀବର, ସଉରିବାର ଅଟଇ ସୁନା ଗୁରି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୁରି, କକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ତମର ଯଦୁବଂଶ ମରିଥିଲେ ବୋଲଛନ୍? ଶୁଣୁଥ ବଲ। କହ, ଶୁଭୁଛେ। ଆଗୋ ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ସଖା, ଯେତେବେଲେ ଶାନ୍ତରା ବନକେ ପଲେଇ ଗଲୁ ରେ ବାବୁ, ସେଇ ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହୁଣି କରି ମୋର ଯଦୁବଂଶ ମରିଥିଲେ। ଆଗୋ ସର୍ବଶେଷ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବନ ତେଜିଣ ଅନ୍ୟ ବନ ଗଲି, ଆଗୋ ସେ ବନ ତେଜିଣ ଅନ୍ୟ ଗଲି। ଚକ୍ର ନୋହିଲା ମୋର କର ନାରୀବର, ଗଲା ବୈକୁଣ୍ଠପୁର, ଗଲା ବୈକୁଣ୍ଠପୁର ନାରୀବର, ଗଲା ବୈକୁଣ୍ଠପୁର। ଯେତେବେଲେ ଶାନ୍ତରା ବନେ କାଦମ୍ବରୀ ରସ ଖାଇକିରି ମୋର ଯଦୁବଂଶ ମରିଗଲେ, ତାକର ତାକର ହଣାହୁଣି ହେଇଗଲେ। ଆମର କଲି ଯୁଗେ ଯେନ୍ତା ମଦ ଟିକେ ପିଇକିରି ହେଲେ କେନ୍ତା ଝାମେଲା ହେସୁଁ, ସେନ୍ତା ସେଇ ଶାନ୍ତରା ବନେ କାଦମ୍ବରୀ ରସ ଖାଇକରି ମୋର ଯଦୁବଂଶ ବିନାଶ ହେଇଥିଲେ। ସର୍ବଶେଷ ପ୍ରଦ୍ୟୁମ୍ନ ଆସଲା ରେ ବାବୁ। ଯେତେବେଲେ ସର୍ବଶେଷ ପ୍ରଦ୍ୟୁମ୍ନ ଆଇଲା, ପ୍ରଦ୍ୟୁମ୍ନକେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି। ଯେତେବେଲେ ମୋର୍ ଚକ୍ରେ ତାର୍ ମୁଡ଼କେ ଛେଦି ଦେଲି, ଚକ୍ର ତାର୍ ମୋର୍ ନିକେ ନେଇ ଆଇଲାନ। ସେ ଟାଇମରେ ଚକ୍ର ଥିଲା କି ନାଇଁ ଥିଲା ବୁଝଛନ୍? ପଦ୍ୟୁମ୍ନର ମୁଡ଼୍ ଯେତେବେଲେ କାଟିଦେଲି ମୋର୍ ଚକ୍ର ଥି, ଚକ୍ର ଆର୍ ମୋର୍ ନିକେ ନେଇ ଆଇଲା। କେନ୍ ନିକେ ଗଲା? ଚକ୍ର ବଏଲା, ଆଜି ମୁଇଁ ମନୁଷ୍ ମାରିଦେଲି ବଏଲା, ଆର୍ ସେ ଚକ୍ରଟା ମୋର୍ ନିକେ ନେଇ ଆସିକରି ବୈକୁଣ୍ଠପୁର ପଲେଇ ଗଲା। ଆଚ୍ଛା, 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 ଆଚ୍ଛା। ତମେ ବାଇ ବିଛ କିରି କେନ୍ ଜଙ୍ଗଲେ ଯାଇକି ଥିଲ ବୁଲଛନ୍? ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ଯେତେବେଲେ ମୋର୍ ଯଦୁବଂଶକେ ବିନାଶ କରି ମାରିଦେଲି ରେ ବାବୁ, ମୁଇଁ ବାଏ ବିଚ୍ଛୋ ହେଇକରି ସୁରେଶ ବନକେ ପଲେଇ ଗଲି। ସୁରେଶ ବନକେ ଯାଇକରି ଶିଆଳି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦିକରି ମୁଇଁ ଶୁଇଥେଁ। କେନ୍ ଫାଲେ ମୁଡ୍ କରିଥିଲ ଆର୍ କେନ୍ ଫାଲୁ ପବନ ବହୁଥିଲା? ପୂର୍ବ ଦିଗ୍ ଫାଲେ ମୋର୍ ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ଆର୍ ମୁଇଁ ଶୁଇକରି ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଭାବୁଛେଁ। ଗାଁରେ ଯଦି କିଏ ଗୁଟେ ମରିଗଲେ ଗାଁଟା କେନ୍ତା ଲାଗ୍ସି ରେ ବାବୁ? ଗାଁରେ ଯଦି ଜଣେ ମରିଗଲେ ଗାଁଟା ସୁନସାନ୍ ଲାଗି ଯାଉଛେ। ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମତେ କେନ୍ତା ଲାଗୁଥିବା? ସଦାବେଲେ ମୋର୍ ଯଦୁବଂଶର କଥା ମୋର୍ ମନେ ମନେ ଭାବୁଛେଁ, ଆଜି ମୋର୍ ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲିକରି ମନେ ମନେ ଭାବୁଛେଁ। କେତେ ଟାଇମକେ ତମକୁ ଜାରାଶର ମାରି ଯାଇଥିଲା ବୁଝଛନ୍। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଳିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଳିଲା ଆସି ଯେ ମୃଗ ପ୍ରାୟ ଭାବି ମତେ ପିରିକା ଧନୁରେ ନାରଜ ପୁରାଇ। ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀରେ, ବାଜିଲା ମୋ ପାଦ ଗତେ। ସଖା, ରାତ୍ର ଚାରି ଦଣ୍ଡ ବାକି ଅଛେ ରେ ବାବୁ। ଇ ଟାଇମରେ ଶବର ଆସିକରି ମୋର୍ ଜାଗାରେ ପହଞ୍ଚି ଯାଇଛେ ଜାରାଟା। ଦେଖିଦେଲା ମତେ, ମୁଇଁ ଶୁଇଛେଁ ଶିଆଲି ଲତା ତଲେ, ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ପାଦ୍କେ ମୁଇଁ ହଲଉଛେଁ। ଜାରା ଦେଖଲା ଆର୍ ମତେ କାଁ ବୋଲୁଛେ ଇଟା? ଇଟା ମୃଗ ପଟେ ଶୁଇଛେ, ତାର୍ କାନ୍କେ ହଲଉଛେ ବୋଲୁଛେ, ମୋର୍ ପାଦ୍କେ ମୁଇଁ ହଲଉଛେଁ। ଇଟା ମୃଗ ତାର୍ କାନ୍କେ ହଲଉଛେ ବଏଲା, ଆର୍ ସେ ଜାଗାରେ ମତେ ଶର ପ୍ରହାର କରିଥିଲା। କେନ୍ ପାଦେ ଶରଟା ବାଜିଥିଲା ଶୁଣୁଥିବ। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଯୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଯୁନ ଲାଗେ ନବ ଛଇଲି। ନିଦ୍ରା ଭାଙ୍ଗି ଗଲା ମୋର, ଜାରା ଶବରକେ ଆଦେଶ ବିହିଲି। ଆଗୋ ଜାରା ଶବରକେ ଆଦେଶ ବିହିଲି। ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁକୁ ମୋର, ଆଣିବୁ ପଣ୍ଡୁକୁ ମୋର ରେ ଶବର, ଆଣିବୁ ପଣ୍ଡୁକୁ ମୋର। ଯେତେବେଲେ ମୋର୍ ବାମ ପାଦ କନିଷ୍ଠ ଅଙ୍ଗୁଳିରେ ସେ ଶରଟା ବାଜିଥିଲା, ଯେତେବେଲେ ଶର ବାଜିଗଲା ରେ ବାବୁ, ମୋର୍ ନିଦ୍ରା ଭାଙ୍ଗିଗଲା, ଝୁମରା ଛାଡ଼ିଗଲା। ଦେଖିଦେନି ଜାରା ମୋର୍ ଆଗେ ଠିଆ ହେଇଛେ। ବାବୁରେ ଜାରା, ଯା ହେଲା ହେଲା ରେ ବାବୁ, ତୁଇ ଲେନ୍ ନେ କରିନେ, ଯା ମୋର୍ ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ଡାକି ଆନବୁ ବଏଲି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ପରାଣ ଛାଡ଼ିଲା ମୋର ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ। ଆଗୋ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ। ଦେଖ ହରିବଂଶ ଠାର ରାଧା ମାଇ, ଅଏଠୁ ଜଡ଼ଇ କର, ଅଏଠୁ ଜଡ଼ଇ କର ରାଧା ମାଇ, ଅଏଠୁ ଜଡ଼ଇ କର। ଯେତେବେଲେ ମୋର୍ ସଖା ଅର୍ଜୁନ ଆସଲେ ରେ ବାବୁ, ଅର୍ଜୁନକେ ମୁଇଁ ବଏଲି, ଦେଖ ସଖା, ମୁଇଁ ବିପଦରେ ପଡ଼ି ଯାଇଛେଁ ସଖା, ଇ ବିପଦରୁ ତୁମେ ମତେ ଉଦ୍ଧାର କର ସଖା ବଏଲି। ସେନେ ଅର୍ଜୁନ ମତେ କାଣା ବଏଲେ ଜାନିଛୁ? ନାଇଁ ନାଇଁ ସଖା, ମୁଇଁ ତ ଯେତେବେଲେ ଘରୁ ମୁଇଁ ବାହାରଲି, ମୋର୍ ବଡ଼ ଭାଇ ଯୁଧିଷ୍ଠିର ମତେ ମନା କରିଛନ୍ ତମକୁ ଛିବାର୍ ଲାଗି। ଯଦି ତୋର ସଖା କୃଷ୍ଣ ନିକେ ଯାଉଛୁ ବେଲେ କୃଷ୍ଣକେ ଛିଆ ଛୁଇ ନାଇଁ କରବୁ ରେ ବାବୁ। ଯଦି ଛି ଦେଲୁ ବେଲେ ତୋର ସବୁ କଲା ନେଇଯିବା ବୋଲି ମତେ ମନା କରିଛନ୍, ତମକୁ ନାଇଁ ଛେଁ ବଏଲି। ଆଚ୍ଛା, ଆଚ୍ଛା, ଆଚ୍ଛା। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। କାଁ ବୋଇଥିଲ? ଦେଖ ସଖା, ତମର କେନ୍ ବିପଦ ଟାଇମକେ ମୁଇଁ ତମକୁ ସାହାଯ୍ୟ ନାଇଁ କରି। ତମର କାଁ କାମ ନାଇଁ କରି ମୁଇଁ? କାଁ କାମ ନାଇଁ କରି? ତୁମର ମହାଭାରତ ଯୁଦ୍ଧ ଥି ତୁମର ରଥେ ମୁଇଁ ସାରଥି ହୋଇଥିଲି, ହଲିଆ ହୋଇଥିଲି। କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କେଁ ସଖା ବଏଲି। ଯଦି ଶରକେ ଯଦି କାଢ଼ି ନି ଦଉଛ, ତୁମର ଧନୁଶରେ ଟିକେ ଛି ହେଲେ ଦିଅ ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ସେନେ ମୁଇଁ ଅର୍ଜୁନର 16 କଲା ନେଇକରି ସେ ଜାଗାରେ ମୁଇଁ ମରି ଯାଇଛେଁ। ଅର୍ଜୁନ ପହେଲା ମତେ ମୁଖାଗ୍ନି ଲଗେଇଥିଲେ, ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କି ନି ପଚରା? ନା ଲୋ ବହୁ। ଓ। ଇହାଦେ ହେଲା। ନା ଲୋ ନନୀ। ଓ। ହେଲା ବୋଲୁଛନ୍। ହଁ। ନନୀ ଲୋ। ଓ। ମା ବାବୁ ମରିଗଲେ। ହଁ। ତାକର ସବଂଶ ଯାହା ଥିଲେ ଯଦୁବଂଶ ସମସ୍ତେ ମରିଗଲେ। ସବ୍ ମରିଗଲେ। ହେ ମଲା ବେଲର କଥା ଟିକେ ପଚରେ ଦେଖମି। ହେଲା। ହେଲା ବୋଲୁଛନ୍। ହଏ। ଆଜ୍ 10 ବଜଲେ ବି ଛଡ଼ାତି ନେଇନ। ହେଲା ବୋଲୁଛନ୍। ନା ଲୋ ନନୀ। ଓ। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଇମା କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ମା, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା। ଆଗୋ ପିଲା ଶୁଣୁଥ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଆଲୋ ନାନୀ, ବାବୁ ଯେତେବେଲେ ମରିଗଲେ, କାଁଥି ବୋହି କରି ନେଇଥିଲେ? ହଁ। କାଏଁ ଖଟେ ବୋହି କରି ନେଇଥିଲେ? ହଏଲ। କାଏଁ କାଠରେ ସେ ଖଟଟା ତିଆରି ହେଇଥିଲା ଯେ, ହଁ, ସେ କାଠର ନାଁ ଟିକେ କହେବେ। ହଁ। ନନୀ, ବାବୁକେ କେତେ ଲୋକ୍ ବୋହି କରି ନେଇଥିଲେ? ହଁ। ତାକର ନାଁ ମାନେ ଟିକେ କହିଦେବେ। ହଁ। ଆର୍ କେଉଁ ନଦୀ ପରେ ନେଇ ତାଙ୍କୁ ରଖିଲେ ମାଧଇ ଗୋ, ତାଙ୍କୁ ରଖିଲେ ମାଧଇ? ହେ କେଉଁ ନଦୀ ପରେ ନେଇ ତାଙ୍କୁ ରଖିଲେ ମାଧଇ ଗୋ, ତାଙ୍କୁ ରଖିଲେ ମାଧଇ? କେଉଁ କାଠେ ଜାଲିଲେ ପିଣ୍ଡଟା? ଆଗୋ ପିଲା କହେବ ଦେଖ। କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ? ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ବୋହି କରି ନେଲେ। କହିଲ। କେନ୍ ନଦୀ ନେଇକିରି ରଖିଥିଲେ? ହଁ। ସେ ନଦୀର ନାଁ କହିଦେବେ। କହିଲ। କାଁ କାଠେ ପୁଡ଼େଇଥିଲେ ଯେ, ହଁ। ସେ କାଠର ନାଁ କହିଦେବେ। ହଁ, ହଁ। ଆର୍ ପିଣ୍ଡ ପୃଥିବୀର ଆକାର କେତେ ଅଛେ ଯେ କହେବେ? ପୃଥିବୀର ଆକାର କେତେ ଅଛେ କହେବ? ପୃଥିବୀରେ ଜୀବଜନ୍ତୁ କେତେ ବାସ କରୁଛନ୍ ଯେ କହେବ? ପୃଥିବୀରେ କେତେ ଘର ଅଛେ? ଆର୍ ଇନ୍ଦ୍ର କେତେ ଧାରାରେ ବର୍ଷା ହଉଛେ? ଆରୁ ତାରା କେତେ ଉଦୟ ହେଉଛନ୍ ଯେ କହେବ? ଟିକେ ଆସୁ ବଲ, ଆସୁ ବଲ। ବଡ଼ ବଡ଼ଟା କହ ବଲ, ସବରେ ଆସୁ ତ ଦେଖମି। ନା ଲୋ ବହୁ। ୱା। ଏ ବାବୁ ଘରେ କାଣା ପଚରାଉଛନ୍ ଲୋ? ନା ଲୋ ନନୀ। ପୃଥିବୀର ସୀମା କେତେ ଚଉଡ଼ା ଅଛେ? ହଁ। ଇନ୍ଦ୍ର କେତେ ଧାରାରେ ବର୍ଷା କରୁଛେ? ବଏଲ। ଇ ପୃଥିବୀରେ କେତେ ଜୀବଜନ୍ତୁ ବାସ କରିଛନ୍ ବୋଲୁଛନ୍। ହଏ। ନା ଲୋ ନନୀ। ଏଇଟା ତ କହୁଛନ୍। ନନୀ ଲୋ। କହିଦେମୁ ବଲ। ତାରା କେତେ ଉଦୟ ହେଇଛନ୍ ବୋଲେ କହେବ। ସବୁ କହେମୁ। ଗୁଟେ ଗୁଟେ କରି ସବୁ କହତେ ଯିମୁ, ବୁଝାତେ ଯିମୁ, ଶୁଣୁଥା ବଲ। ଆସୁ, ଆସୁ। ଶୁଣୁଥିବ। ରାଧିକା ବୋଲନ୍ତି, ଶୁଣ ଶୁଣ ଚକ୍ରଧର, ଆର୍ ପୃଥିବୀର ସୀମା ବାବୁ ଗୋ, ମତେ ପଚାରିଲ। ରାଧିକା ବୋଲନ୍ତି, ଶୁଣ ଶୁଣ ଚକ୍ରଧର, ଆର୍ ପୃଥିବୀର ସୀମା ବାବୁ ଗୋ, ଆର୍ ମତେ ପଚାରିଲ। ହେ ଚାରି ଅଙ୍ଗୁଲି ତାର ବିସ୍ତାର, ଶୁଣ ଶୁଣ ଶ୍ୟାମ ନାଗର। ହେ ମୁଇଁ କହିଲି ସଭା ମଧ୍ୟର, ଶୁଣ ଶୁଣ ଶ୍ୟାମ ନାଗର। ହେ ମୁଇଁ କହିଲି ସଭା ମଧ୍ୟର, ଶୁଣ ଶୁଣ ଶ୍ୟାମ ନାଗର। ନା ଲୋ ନନୀ, ଇ ପୃଥିବୀର ସୀମାଟା କେତେ ଚଉଡ଼ାରେ ବୋଲଛନ୍। ନନୀ ଲୋ, ଚାରି ଅଙ୍ଗୁଲିରେ ବିସ୍ତାର ହେଇଛେ। ହଁ। ପୃଥିବୀର ସୀମାଟା। ଇନ୍ଦ୍ର ଯେନ୍ ବର୍ଷା କରିଥିଲା, କେତେ ଧାରାରେ ବର୍ଷା କରିଥିଲା ବୋଲୁଛନ୍। ନନୀ ଲୋ, ଇନ୍ଦ୍ର ବୃଷ୍ଟି କଥା ମାନ ପଚାରିଲ ମତେ, ଆର୍ ନବ ଧାରା ବୃଷ୍ଟି ବାବୁ ଗୋ, ଆର୍ ବୁହଇ ଜଗତେ। ଇନ୍ଦ୍ର ବୃଷ୍ଟି କଥା ମାନ ପଚାରିଲ ମତେ, ଆର୍ ନବ ଧାରା ବୃଷ୍ଟି ବାବୁ ଗୋ, ଆର୍ ବୁହଇ ଜଗତେ। ଏ 56 କୋଟି ଜୀବର ନିମନ୍ତେ ଭାବତର ଉଦଗତେ। ଲେଖା ହୋଇଛି ମହାଭାରତେ ଭାବତର ଉଦଗତେ। ଏ 56 କୋଟି ଜୀବର ନିମନ୍ତେ ଭାବତର ଉଦଗତେ। ଲେଖା ହୋଇଛି ମହାଭାରତେ ଭାବତର ଉଦଗତେ। ନା ଲୋ ନନୀ। ହଁ। ଇନ୍ଦ୍ର ଯେନ୍ ବର୍ଷା କରିଥିଲା, କେତେ ଧାରାରେ ବର୍ଷା କରିଥିଲା ବୋଲୁଛନ୍। ନନୀ, ନବ ଧାରାରେ ଇନ୍ଦ୍ର ବର୍ଷା କରିଥିଲେ। ହଁ। କେତେ ଜୀବଜନ୍ତୁ ବାସ କରିଛନ୍ ଇ ପୃଥିବୀରେ ବୋଲୁଛନ୍। ନନୀ ଲୋ, ଇ ପୃଥିବୀରେ 56 କୋଟି ଜୀବଜନ୍ତୁ ବାସ କରିଛନ୍। ହଁ। ଗଗନେ ଯେନ୍ ତାରା ଯେନ୍ ଉଦୟ ହେସନ୍, ହଁ। କେତେ ତାରା ଉଦୟ ହେଇଥିଲେ ବୋଲିଥିଲେ। ନନୀ ଲୋ, ଗଗନରେ ଯେତେ ତାରା ହୁଅନ୍ତି ଉଦୟ, ଆର୍ ବୁଝାଇଣ କହିଦେବି ହେ ପରମାନନ୍ଦ। ଗଗନରେ ଯେତେ ତାରା ହୁଅନ୍ତି ଉଦୟ, ଆର୍ ବୁଝାଇଣ କହିଦେବି ହେ ପରମାନନ୍ଦ। 2 ଲକ୍ଷ ତାରା ଉଦୟ ହୁଅନ୍ତି, ଶୁଣ ଶୁଣ ନନ୍ଦ ବସି। 2 ଲକ୍ଷ ତାରା ଉଦୟ ହୁଅନ୍ତି, ଶୁଣ ଶୁଣ ନନ୍ଦ ବସି। ହେ ମତେ ପଚାରିଲ ବେଶୀ ବେଶୀ, ଶୁଣ ଶୁଣ ନନ୍ଦ ବସି। ଦ୍ୱାର ଅଛି ବୋଲିଥିଲେ। ବାବୁ ନନି ଲୋ। ବେଲେ ଇ ଗଗନେ କେତେ ତାରା ଯେନ୍ ଉଦୟ ହେଇଥିଲେ ବୋଲିଥିଲେ, ମା, 2 ଲକ୍ଷ ତାରା ଉଦୟ ହେଇଥିଲେ ଲୋ। ନନି, ଆର୍ ଇ ତିନି ପୁରେ କେତେ ଦ୍ୱାର ଅଛେ ବୋଲିକରି କହୁଛନ୍। ନନି ମା, ସେ ତିନିଟା ଦ୍ୱାର କେନ୍ କେନ୍ଟା ଜାନିଛ? କେନ୍ କେନ୍ଟା ଲୋ? ନନି, ସତ୍ୟ, ମର୍ତ୍ତ, ପାତାଲ। ଇ ତିନିଟା ଦ୍ୱାର ସତ୍ୟ। ହଁ। ମା ଯେ ବାବୁ ବୋଲିଥିଲେ ସେ ତିନି ପୁରେ କେନ୍ କେନ୍ କେତେଟା ଦ୍ୱାର ଅଛେ ବୋଲିଥିଲେ। ନନି ଲୋ, କେତେଟା ଦ୍ୱାର ଅଛେ ବୋଲିଥିଲେ। ତିନି ପୁର ଠାରେ ବାବୁ ଯେତେ ଦ୍ୱାର ଅଛି, ଆଉ ବୁଝାଇଣ କହିଦେମି ଆଗୋ ନନ୍ଦ ବସି। ତିନି ପୁର ଠାରେ ବାବୁ ଯେତେ ଦ୍ୱାର ଅଛି, ଆର ବୁଝାଇଣ କହିଦେମି ଆଗୋ ନନ୍ଦ ବସି। ତିନି ପୁର ଠାରେ ବାବୁ 10 ଦ୍ୱାର ଅଛି, ଆର ଧର୍ମପଦ ଆଗେ ବାବୁ ଗୋ ଦୁଦେଶୀ କହନ୍ତି। ଏ ବନ ପର୍ବରେ ଇଟା ପ୍ରମାଣ, ଶୁଣ ଶୁଣ ବ୍ରଜମୋହନ। ଏ ବନ ପର୍ବରେ ଇଟା ପ୍ରମାଣ, ଶୁଣ ଶୁଣ ବ୍ରଜମୋହନ। 103 ପୁଷ୍ଟା ଗୋ ଫିଟା ନନ୍ଦର ବେଟା, 103 ପୁଷ୍ଟା ଗୋ ଫିଟା ନନ୍ଦର ବେଟା। ଏ ଗୀତେ ଏଠୁ କଲା ରଚନ, ଶୁଣ ଶୁଣ ବ୍ରଜମୋହନ। ଏ ଗୀତେ ଏଠୁ କଲା ରଚନ, ଶୁଣ ଶୁଣ ବ୍ରଜମୋହନ। ନା ଲୋ ନନି, ଇ ତିନି ପୁରେ ଯେନ୍ 10ଟା ଦ୍ୱାର ଅଛେ, ହଁ। ଧର୍ମପଦର କଥା ଖାଲି ଦୁଏଷ୍ଟି ଏକା କହୁଥିଲେ। ଆର୍ ବାକି ଲୋ? ମା, ବାକି ଆର୍ କେହି ନାଇଁ କହୁଥେ। ଖାଲି ଦୁଏଷ୍ଟି ଧର୍ମପଦର କଥା କହୁଥିଲେ। ଇଟା ବନପର୍ବରେ ପ୍ରମାଣ ଅଛେ। ହଁ। 103 ପୁଷ୍ଟାକେ ଦେଖିଯିବ ଯେ ପାଇବ ବଲ। ନନି ଲୋ। ହଁ। ଆର୍ ନାଇଁ ଯଦି ପାଇବ ବଲେ, ଆମର ଏଠୁ ଗୁରୁ ନିକେ ଛୋକର ମାଲକେ ଯିବ ବଲ। ହଏ। ଇମା ଶୁଣି ରାଧିକା ହଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ। ଖଞ୍ଜ ଗଳି ସାଇତେ ଶ୍ୟାମ ଧରାଇ ବଲି ବେଲି ବୁଝ ତଲି ନାରାୟଣ ସେ ନାରାୟଣ। ଏ ପଲଙ୍କ ପରେ ବସିଲେ ନାରାୟଣ। ପୃଥିବୀର ଆକାର କେତେ ଅଛେ ଯେ କହେବେ? ପୃଥିବୀର ଆକାର କେତେ ଅଛେ କହେବ? ପୃଥିବୀରେ ଜୀବଜନ୍ତୁ କେତେ ବାସ କରୁଛନ୍ ଯେ କହେବ? ପୃଥିବୀରେ କେତେ ଘର ଅଛେ? ଆର୍ ଇନ୍ଦ୍ର କେତେ ଧାରାରେ ବର୍ଷା ହଉଛେ? ଆରୁ ତାରା କେତେ ଉଦୟ ହେଉଛନ୍ ଯେ କହେବ? ଟିକେ ଆସୁ ବଲ, ଆସୁ ବଲ। ବଡ଼ ବଡ଼ଟା କହ ବଲ ସବରେ, ଆସୁ ତ ଦେଖମି। ନା ଲୋ ବହୁ। ୱା। ଏ ବାବୁ ଘରେ କାଣା ପଚରାଉଛନ୍ ଲୋ? ନା ଲୋ ନନି। ପୃଥିବୀର ସୀମା କେତେ ଚଉଡ଼ା ଅଛେ? ହଁ। ଇନ୍ଦ୍ର କେତେ ଧାରାରେ ବର୍ଷା କରୁଛେ? କହେଲ। ଇ ପୃଥିବୀରେ କେତେ ଜୀବଜନ୍ତୁ ବାସ କରିଛନ୍ ବୋଲୁଛନ୍। ହଏ। ନା ଲୋ ନନି। ଏଇଟା ତ କହୁଛନ୍। ନନି ଲୋ। କହିଦେମୁ ବଲ। ତାରା କେତେ ଉଦୟ ହେଇଛନ୍ ବୋଲେ କହେବ। ସବୁ କହେମୁ। ଗୁଟେ ଗୁଟେ କରି ସବୁ କହେତେ ଯିମୁ ଆର୍ ବୁଝାତେ ଯିମୁ, ଶୁଣୁଥା ବଲ। ଆସୁ, ଆସୁ। ଶୁଣୁଥିବ। ରାଧିକା ବୋଲନ୍ତି, ଶୁଣ ଶୁଣ ଚକ୍ରଧର, ଆର୍ ପୃଥିବୀର ସୀମା ବାବୁ ଗୋ ମତେ ପଚାରିଲ। ରାଧିକା ବୋଲନ୍ତି, ଶୁଣ ଶୁଣ ଚକ୍ରଧର, ଆର୍ ପୃଥିବୀର ସୀମା ବାବୁ ଗୋ, ଆର୍ ମତେ ପଚାରିଲ। ଏ 4 ଅଙ୍ଗୁଲି ତାର ବିସ୍ତାର, ଶୁଣ ଶୁଣ ଶ୍ୟାମ ନାଗର। ହେ ମୁଇଁ କହିଲି ସଭା ମଧ୍ୟର, ଶୁଣ ଶୁଣ ଶ୍ୟାମ ନାଗର। ହେ ମୁଇଁ କହିଲି ସଭା ମଧ୍ୟର, ଶୁଣ ଶୁଣ ଶ୍ୟାମ ନାଗର। ପୃଥିବୀର ସୀମାଟା କେତେ ଚଉଡ଼ାରେ ବୋଲଛନ୍। କହିଲ। ନନି ଲୋ, ଚାରି ଅଙ୍ଗୁଲିରେ ବିସ୍ତାର ହେଇଛେ। ହଁ। ପୃଥିବୀର ସୀମାଟା। କହିଲ। ଇନ୍ଦ୍ର ଯେନ୍ ବର୍ଷା କରିଥିଲା, କେତେ ଧାରାରେ ବର୍ଷା କରିଥିଲା ବୋଲୁଛନ୍। ହଏ। ନନି ଲୋ, ଇନ୍ଦ୍ର ବୃଷ୍ଟି କଥା ମାନ ପଚାରିଲ ମତେ, ଆର୍ ନବ ଧାରା ବୃଷ୍ଟି ବାବୁ ଗୋ, ଆର୍ ବୁହ ଇ ଜଗତେ। ଇନ୍ଦ୍ର ବୃଷ୍ଟି କଥା ମାନ ପଚାରିଲ ମତେ, ଆର୍ ନବ ଧାରା ବୃଷ୍ଟି ବାବୁ ଗୋ, ଆର୍ ବୁହ ଇ ଜଗତେ। ଏ 56 କୋଟି ଜୀବର ନିମନ୍ତେ ଭାବ ତୋର ଉଦଗତେ। ଲେଖା ହୋଇଛି ମହାଭାରତେ ଭାବ ତୋର ଉଦଗତେ। ଏ 56 କୋଟି ଜୀବର ନିମନ୍ତେ ଭାବ ତୋର ଉଦଗତେ। ଲେଖା ହୋଇଛି ମହାଭାରତେ ଭାବ ତୋର ଉଦଗତେ। ନାଲୋ ନନି। ହଁ। ଇନ୍ଦ୍ର ଯେନ୍ ବର୍ଷା କରିଥିଲା, କେତେ ଧାରାରେ ବର୍ଷା କରିଥିଲା ବୋଲୁଛନ୍। କହିଲ। ନନି, ନବ ଧାରାରେ ଇନ୍ଦ୍ର ବର୍ଷା କରିଥିଲେ। ହଁ। କେତେ ଜୀବଜନ୍ତୁ ବାସ କରିଛନ୍ ଇ ପୃଥିବୀରେ ବୋଲୁଛନ୍। କହିଲ। ନନି ଲୋ, ଇ ପୃଥିବୀରେ 56 କୋଟି ଜୀବଜନ୍ତୁ ବାସ କରିଛନ୍। ହଁ। ଗଗନେ ଯେନ୍ ତାରା ଯେନ୍ ଉଦୟ ହେସନ୍, ହଁ। କେତେ ତାରା ଉଦୟ ହେଇଥିଲେ ବୋଲିଥିଲେ। କହିଲ। ନନି ଲୋ, ଗଗନରେ ଯେତେ ତାରା ହୁଅନ୍ତି ଉଦୟ, ଆର୍ ବୁଝାଇଣ କହିଦେବି ହେ ପରମାନନ୍ଦ। ଗଗନରେ ଯେତେ ତାରା ହୁଅନ୍ତି ଉଦୟ, ଆର୍ ବୁଝାଇଣ କହିଦେବି ହେ ପରମାନନ୍ଦ। 2 ଲକ୍ଷ ତାରା ଉଦୟ ହୁଅନ୍ତି, ଶୁଣ ଶୁଣ ନନ୍ଦ ବସି। 2 ଲକ୍ଷ ତାରା ଉଦୟ ହୁଅନ୍ତି, ଶୁଣ ଶୁଣ ନନ୍ଦ ବସି। ହେ ମତେ ପଚାରିଲ ବେଶୀ ବେଶୀ, ଶୁଣ ଶୁଣ ନନ୍ଦ ବସି। ନାଲୋ ନନି, ଇ ତିନି ପୁରେ କେତେଟା ଦ୍ୱାର ଅଛି ବୋଲିଥିଲେ ବାବୁ। ନନି ଲୋ, ବେଲେ ଇ ଗଗନେ କେତେ ତାରା ଯେନ୍ ଉଦୟ ହେଇଥିଲେ ବୋଲିଥିଲେ, ମା, 2 ଲକ୍ଷ ତାରା ଉଦୟ ହେଇଥିଲେ ଲୋ ନନି। ଆର୍ ଇ ତିନି ପୁରେ କେତେ ଦ୍ୱାର ଅଛେ ବୋଲିକରି କହୁଛନ୍। ନନି ମା, ସେ ତିନିଟା ଦ୍ୱାର କେନ୍ କେନ୍ଟା ଜାନିଛ? କେନ୍ କେନ୍ଟା ଲୋ? ନନି, ସତ୍ୟ, ମର୍ତ୍ତ୍ୟ, ପାତାଲ। ଇ ତିନିଟା ଦ୍ୱାର। ହଁ। ମା ଯେ ବାବୁ ବୋଲିଥିଲେ ସେ ତିନି ପୁରେ କେନ୍ କେନ୍ କେତେଟା ଦ୍ୱାର ଅଛେ ବୋଲିଥିଲେ। ନନି ଲୋ, କେତେଟା ଦ୍ୱାର ଅଛେ ବୋଲିଥିଲେ। ତିନି ପୁର ଠାରେ ବାବୁ ଯେତେ ଦ୍ୱାର ଅଛି, ଆର୍ ବୁଝାଇଣ କହିଦେମି ଆଗୋ ନନ୍ଦ ବସି। ତିନି ପୁର ଠାରେ ବାବୁ ଯେତେ ଦ୍ୱାର ଅଛି, ଆର୍ ବୁଝାଇଣ କହିଦେମି ଆଗୋ ନନ୍ଦ ବସି। ତିନି ପୁର ଠାରେ ବାବୁ 10 ଦ୍ୱାର ଅଛି, ଆର୍ ଧର୍ମପଦ ଆଗେ ବାବୁ ଗୋ ଦୁଦେଶୀ କହନ୍ତି। ଏ ବନ ପର୍ବରେ ଇଟା ପ୍ରମାଣ, ଶୁଣ ଶୁଣ ବ୍ରଜମୋହନ। ଏ ବନ ପର୍ବରେ ଇଟା ପ୍ରମାଣ, ଶୁଣ ଶୁଣ ବ୍ରଜମୋହନ। 103 ପୁଷ୍ଟା ଗୋ ଫିଟା ନନ୍ଦର ବେଟା, 103 ପୁଷ୍ଟା ଗୋ ଫିଟା ନନ୍ଦର ବେଟା। ଏ ଗୀତେ ଏଠୁ କଲା ରଚନ, ଶୁଣ ଶୁଣ ବ୍ରଜମୋହନ। ଏ ଗୀତେ ଏଠୁ କଲା ରଚନ, ଶୁଣ ଶୁଣ ବ୍ରଜମୋହନ। ଧର୍ମପଦର କଥା ଖାଲି ଦୁଏଷ୍ଟି ଏକା କହୁଥିଲେ। ଆର୍ ବାକି ଲୋକ୍? ମା, ବାକି ଆର୍ କେହି ନାଇଁ କହୁଥେ। ଖାଲି ଦୁଏଷ୍ଟି ଧର୍ମପଦର କଥା କହୁଥିଲେ। ଇଟା ବନପର୍ବରେ ପ୍ରମାଣ ଅଛେ। ହଁ। 103 ପୁଷ୍ଟାକେ ଦେଖିଯିବ ଯେ ପାଏବ ବଲ। ନନି ଲୋ। ହଁ। ଆର୍ ନାଇଁ ଯଦି ପାଏବ ବଲେ, ଆମର ଠୁକୁରୁନିକେ ଛୋକର ମାଲକେ ଯିବ ବଲ। ହଏ। ଏ ମା, ଶୁଣି ରାଧିକା ହଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ।